ଆର୍ ଇ କଥା ଜାନଲେ କିନି ଘରେ ବୋଲବେ ଆମର୍ ନିମିତା, ଭାଗ ରେ ଭାଗ। ଏ ଭାଇ ଖେଇ ଆର୍ ଘରେ ମତେ ନାଇଁ ରଖନ୍ତ, କଢ଼ ମଲିକିଆ ବୁଲତ, କଢ଼ ମଲିକିଆ ବୁଲତ। ମତେ ସବୁନେ ପିଲାର୍ କଥା, ଛୁଆ ପିଲାର୍ କଥା ମା, କଳା କାନୁନ୍ କଥା। ମତେ ସେ କଳା କାନୁନ୍ କଥା ନାଇଁ କହତ, କଢ଼ ମଲିକିଆ ବୁଲତ, କଢ଼ ମଲିକିଆ ବୁଲତ। ଏ, ଆମେ ନାଇଁ ଯାଉ, ତୁମେ ଯାଅ। ତାର ବିଲକୁଲ, ବିଲକୁଲ ନାଇଁ ଯାଉ। ତାର ବିଲକୁଲ ନାଇଁ ମିଲି ଯାଏ। ଛି ରେ, ତାର ବିଲକୁଲ ନାଇଁ ଯାଉ, ଯାଅ। ଆମର କାଁ ଯିବା, ମରିଗଲେ କି ଉଚକି ହେଲେ କି ଆଁଠେ ପାନି ବୁଡ଼ି ମଲେ ଆମର କାଣା ଯିବା? ମା ଗୋ, ମାଇ ଘରେ ମୁଡ୍ ମୁରବ ତମେ, ମାମୁ ଘରେ ଯିନି। ଆମର କାଁ ଗଲା, ମରିଗଲେ କି ହଜିଗଲେ କି ଜାଣ। ଯେ ମକର, ଥରେ ହେଇଗଲେ କାଁ ହେବା ଯେ? ତାର ବିଲକୁଲ ନାଇଁ ବୋଇଲି ଯେ। ଏମାନେ ଏନ୍ତା କରସନ୍ ନା ଗୋ ମାମୁ। ଆରେ ହୁରହୁରିଆ ଧୁକା ମକର ମାରି ଦେଉଛେ। ଇଟା କେ ତୁମର ଚଲନ? ମାରି ଟିକେ କଲେ କଲେ, ଆରେ ଖସରେ ଦିଅନ ମକର। ଆହାଦେ ପେନ୍ ଗଲି ଯିବାନ। ଇ ବୁଢ଼ାର ଘର ସବୁଦିନ ଛେନ୍ ଗଲୁଛେ। 6-10 ବିଲ୍ଡିଂ ତଲେ ରହେବ ନା ଗୋ। କିଛି ହଉ ନାନୀ ନା ମକର। ସବୁ। ଛି ରେ, ତୁମେ ହଗିଦେଲ, ଖାଇଦେଲ, ଇଚ୍ଛା। ହେନ୍ତା ଲାଟ୍ରିନ୍ ନୁ ଆଇଲା ଖାଇବ ବୋଲୁଛ। ହୁରି ହୁରିଆ ଧୁକା ମକର ମାରି ଦେଉଛେ। ଢୋଲି ସନ୍ ଘୁମରା ସତେ ବାଜି ଯାଉଛେ। ଇଟା କେ ରାଧାର ଚଲନ? ଟିକେ ଧର ମାଲି ଖସରେ ଦିଅନ ହୋ, ଆଦେ ପେନ ଗଲି ଯିବାନ। ଟିକେ ଧର ମାଲି ଖସରେ ଦିଅନ ହୋ, ଆଦେ ପେନ ଗଲି ଯିବାନ। ହେ ତ ଜମାନା କାମ। ତାର ବିଲକୁଲ ନାଇଁ ଯାଉ ବୋଇଲି ଯେ। କେନ୍ତା କର୍ମା ବୋଲୁଛେ? ଏବେ ଠାନେ ଧନ କଥା ଦେଇଥିଲ, ନିଜୁକେ ମକର ଭେଟ ମାରମା ବୋଲିଲ, ଆଦେ ଗଲ ନ କେ ଭୁଲି, ନିଆଲି ମଲି, ଆଦେ ଗଲ ନ କେ ଭୁଲି। ଏ କରଙ୍ଗ ତଲେ ଭେଟ ପଡ଼ିଥିଲ ଲୋ, ଏ ଭଙ୍କା ବରା ବୁଢ଼ୀ, ଏ ଭଙ୍କା ବୁଢ଼ୀ। ସଙ୍ଗେ ତୁମେ ବୁଲି ଗଲନ, ଇ ଜଗନ୍ନାଥ ମକର ତୁମେ ବୁଲି ଗଲନ। ଇଟା କେ ତୁମର ଚଲନ? ଟିକେ ଧର ମାଲି ଖସରେ ଦିଅନ ମକର, ଆରେ ପେନ ଗଲି ଯିବାନ। ଟିକେ ଧର ମାଲି ଖସରେ ଦିଅନ ହୋ, ଆଦେ ପେନ ଗଲି ଯିବାନ। ଆରେ ଭାଇ, ଖେଇ ତୋର କାନେ ସୁନି ସୁନା ପାଲୁ କେ ଆମେ ନାଇଁ ଯାଉ, ଯା ବେଲି ଯାଇ। ଏ ମା ଦୁତିକା ବୋଇଲେ ଯାଉଛି ମୁଇଁ, ମୋର ବଡ଼ ସଜନୀ ମାନିଲ ନାହିଁ। ଶୁଣି ରାଧି କାଣ ଦେଲେ ଉତ୍ତର। ଆରେ ଗଲା ବାଟେ ତତେ ମାରୁହା ପର ଘିଚିବା ବୁଡ଼ ବୁଡ଼। ଭାଇ ଖାଇ ନାଲୁ ନନୀ, ମକର ଘରେ ବଡ଼ା ଦିନୁ ଆମର ଘରକେ ଆସିଛନ୍। ମା, ତାକର ଛୁଆ ଯୁଡ଼େ ଅଛନ୍। ତାକର ଛୁଆ ଯେନ୍ଟା, ଆମର ଛୁଆ ସେଟା। ଆମର ଘରୁ ମେଲା ହାତେ ଗଲେ ଆମକେ ଲୋକ୍ କାଁ ବଲବେ? ମା, ପିଠା ମଡ଼ା ଗୁଡ଼ା ଦୁ ବନେଇ ଦେମା ଯେ, ମକର ଘରକେ ମାମୁ ଘରେ ଖଣ୍ଡେ ବାଡ଼ି ଯାକ ନେଇ ଛାଡ଼ବେ। ଛୁଆମାନେ ସବୁ ଶୋଇ ପଡ଼ିଛନ୍, ବାସି ପଡ଼ିଯିବା, କେ ଖାଇବା? ହେ କପଟ କରି ମତେ ଦୂତୀ ନେବୁ ଭୁଲାଇ କିରେ ନେବୁ ଭୁଲାଇ। ଆର୍ କପଟ କରି ମତେ ଭଖାଇ ନେବୁ ଭୁଲାଇ କିରେ ନେବୁ ଭୁଲାଇ। ଆର୍ କପଟ କରି ମତେ। ଏ କପଟରେ ପତନା ନାରୀ। ସ୍ତନେ ବିଷ ଥିଲାଟି ଭରି ମୋର୍ ଦୂତୀ ଚତୁରୀ ଭାଇ ଯା ଯା ନ ଫେରି। ଏ କପଟରେ ପତନା ନାରୀ। ସ୍ତନେ ବିଷ ଥିଲାଟି ଭରି ମୋର୍ ଦୂତୀ ଚତୁରୀ ଭାଇକେ ଯା ଯା ନ ଫେରି। କପଟିଆ କାହ୍ନୁ ମୋର୍ କପଟେ ସୁଶୀଲେ, କପଟିଆ କାହ୍ନୁ ମୋର୍ କପଟେ ସୁଶୀଲେ। କିଏ ନାଇଁ ଚିହ୍ନି ସେ ବୁନ୍ଦେ ପିଲାକେ ମା, କପଟ କରି ମତେ ଭଖେଇ ନେବୁ ଭୁଲାଇ କିରେ ନେବୁ ଭୁଲାଇ। ଆର୍ କପଟ କରି ମତେ। ଏ କପଟରେ ସେ ଦଶାନନ। ସବୁନେ ମାର ହେତାର ଇଞ୍ଜିନ୍‌କେ ପ୍ରେସର ଏ ଯୋଗୀ ବେଶ ଧଇଲେ ପୁଣ ମୋର୍ ଦୂତୀକେ ଶୁଣ ଭାଇ ନାରୀ ରତନ। ଆରେ! କପଟରେ ସେ ଦଶାନନ। ଯୋଗୀ ବେଶ ଧଇଲେ ପୁଣ ମୋର୍ ଦୂତୀକେ ଶୁଣ ଭାଇ ନାରୀ ରତନ। ହେ କପଟିଆ କାହ୍ନୁ ମୋର୍ କପଟେ ନାଚିଲେ, କପଟିଆ କାହ୍ନୁ ମୋର୍ କପଟେ ନାଚିଲେ। କିଏ ନାଇଁ ଚିହ୍ନି ସେ ବୁନ୍ଦେ ପିଲାକେ ମା, କପଟ କରି ମତେ ଭଖେଇ ନେବୁ ଭୁଲାଇ କିରେ ନେବୁ ଭୁଲାଇ। ଆର୍ କପଟ କରି ମତେ। ଏ କପଟରେ ସେ ଦଶାନନ। ଯୋଗୀ ବେଶ ଧଇଲେ ପୁଣ ମୋର୍ ଦୂତୀକେ ଶୁଣ ଭାଇ ନାରୀ ରତନ। କପଟିଆ କପଟ ସେ ରଥ ରାଣ। ଯୋଗୀ ବେଶ ଧଇଲେ ପୁଣ ମୋର୍ ଦୂତୀକେ ଶୁଣ ଭାଇ ନାରୀ ରତନ। ପଟରେ ସେ ଦଶାନନ। ଯଦି ବେଶ ଧଇଲେ ପୁଣ ମୋର, ଟିକେ ଶୁଣ ଭାଇ ନାରୀ ରତନ। କପଟ କରିଣ ରେ ସେ ମୂଢ଼ ରାବଣ, ହେ କପଟ କରିଣ ଲୋ ସେ ମୂଢ଼ ରାବଣ। ସୀତା ଟାଣି ନେଲା ରଥ ପରକେ ମା, କପଟ କରି ମତେ। ମାଖେଇ ନେବୁ ଭୁଲାଇ ରେ, ନେବୁ ଭୁଲାଇ। ଆର୍ କପଟ କରି ମତେ। ଏକ ପଟରେ ଶକୁନି ମାତୁଲ। ଖେଳାଇଥିଲେ ପଶା ଖେଲ ତୋର ଭାଙ୍ଗିମି ଗେଲ। କପଟ କରିଣ ଲୋ ପଶା ସେ ପକାନ୍ତେ, ହେ କପଟ କରିଣ ଲୋ ପଶା ସେ ପକାନ୍ତେ। ହରାଇଥିଲା ପାଣ୍ଡବ କୁଲକେ ମା, କପଟ କରି ମତେ। ଦୂତୀ ନେବୁ ବୁଲାଇ କିରେ ନେବୁ ବୁଲାଇ, ଆର୍ କପଟ କରି ମତେ। ହେ ଭାଇ ଖାଇ, ଗୋ ହତ୍ୟା, ବ୍ରହ୍ମ ହତ୍ୟା, ନାରୀ ହତ୍ୟା ଯେତ୍କି ପାପ୍, ଏକଲା ଖାଲି ମିତ୍ରଦ୍ରୋହୀ ହେଲେ ହେତ୍କି ପାପ୍। ତୁଇ ପୁରା ମୋର୍ ମିତ୍ନିଆ ରେ ଭାଇ ଖାଇ। ତୁଇ ନିଶା ରାତି ଯେନ୍ ମୋର୍ ଘରକେ ଲଣ୍ଠନ କଥା ଧରିକିରି ଆଇଛୁ, ତୋର ଟୁଣେ ଦେଖୁ ତା ସଲିତ୍ ପୋକ୍ ପଡ଼ବା, ସଲିତ୍ ପୋକ୍ ପଡ଼ବା ରେ ଭାଇ ଖାଇ। ନାଇଁ, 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 ଆର୍ ତମର ହାତେ ଗୁଡ଼େ ବଲବାକେ ପୋକ୍ ନାଇଁ ପଡ଼େ। କାଁ ହେଲା ଯେ? ବିବରି ମିତା ମାର୍ ସାଥ ବଏଲା। ହଟି ଗଲା ଦିନୁ କେଭେ ଆଇଥିଲା? ମିତା ମାର୍ ସାଥ ବଲି ଘର ବଲି ଆଏଲା। ଏନ୍ତା କରି ଯେନ୍ ପିଟୁଛ ଯେ ତମର ହାତେ ଗୁଡ଼େ ବଲବାକେ ପୋକ୍ ନାଇଁ ପଡ଼େ। ନାଇଁ, ନାଇଁ, ମିତା ମାର୍ ସାଥ ଲୋକକେ ଏନ୍ତା କଥା କହେସି। ଇ ଭାଇକେ ଆମର ମିତ୍ନି ବୋଲିକରି ଜାନୁଛେ, ନିଶା ରାତି ମୋର୍ ଘରକେ ଲଣ୍ଠନ କଥା ଧରି କରି ଆଏବା ଯେ। ଇ ଭାଇ ଖାଇକେ ନାଇଁ ମାରମୁ ଯେ, ମୋର୍ ମଝା ଘରେ ବସାମୁ, ଆର୍ ଖାଇବାର୍ କେ ଦେମୁ ଯେ ଖାଇବାର୍ ଯିବା। ଇଟା ପାପ୍, ଇଟା ପାପ୍। ନାଇଁ, ନାଇଁ, ଇଟା ବଡ଼େ କଥା। ହଏ, ହଏ। ଆରେ, 100ଟା ବାଭନ ଖୁଆବ ଯାହା, ହଏ। ଗୁଟେ ଭଞ୍ଜାକେ ଘଏତା କରବ ତାହା। ଛି ରେ! ନାଲୋ ନନୀ, ମକର ତ କମା। ମାମୁ ଘରେ ତାକର ସାଙ୍ଗେ ଆସିଥିଲେ, ଇମାନେ ଜହା। ହେ ତୋରାନ ବାନ୍ଧି ଦିଅ ଆର୍ ବନେ କରି ପିଟ। ମାମୁ ଗୋ, ଇଟା ତୁମର ଲାଗି ରାନ୍ଧି ଦେଇଥିଲି। ଇଟା ହେଲା କାଁ କରବ ହେଲେ? ଇଟା ବି ନାଇଁ କର। ତମେ ଦୁଇଲୋକ୍ ସିନା ମାରିଛ, ତମକେ ଗାଁ ପଡ଼ା, ଛୁଆ ପିଲା, ବୁଢ଼ା ବୁଢ଼ୀନୁ ସଭେ ମାରବେ। ଆର ଜନମ ସେ ଲୋଲପୁଆ ଜନମ ହେବ। ବନ୍ଧିଆ ପଡ଼ିଛ କେଁ? କିଏ ବାନ୍ଧଲା ଏଇଟା? ଆର୍ କିଏ ଆଏସନ୍? ଆମର ବୁଆଲ ମାଝି। ମୋର ମାଝି ବାନ୍ଧଲା? ଅଲଗା କିଏ ବାନ୍ଧିଥିବା ହୋ? ଏ ମାଉସୀ। ବୋଲେ ମୋର ମାଉସୀ ବାନ୍ଧଲେ କେଁ? କାଁ ହେଲା ଯେ ବାନ୍ଧଲେ? ନାଇଁ କାନ୍ଦ, ନାଇଁ କାନ୍ଦ, ନାଇଁ କାନ୍ଦ, ନାଇଁ କାନ୍ଦ। ହଁ ସଖା, ମୋର୍ ଦୁତିକେ କେନେ ଛାଡ଼ଲ? ତମର ଦୁତି? ହଁ। ତୋର ଦୁତିର କଥା ନାଇଁ କହନ ରେ ବୁଆ। କହ, କହ, କାଣା ହେଇଛ? ଖାଏଲା, ଖାଏଲା ଆର୍ ଜିରେଇ ନି ପାରଲା ପିଲା। ହଁ, ହଁ। ଖାଏଲା, ଖାଏଲା, ଜିରେଇ ନି ପାରଲା ବୋଲି ଅଧା ଗୋଠେଇ ବସଲା। ଆଚ୍ଛା। ମୁଇଁ ଦେଖନି, ଇ ଜୀବ ଥିଲେ ସ୍ୱର୍ଗ ପାଇଗ ମୋର ମାଜା ଡାହି ବଏନି ଆର୍ ମୁଇଁ ଫେରାର। ଚୁପ୍ କର ତ। ମୋର୍ ଜୀବନ ଥିଲେ ଜୀବିକା ଆର୍ ମରିଗଲେ ଛେତକା। ବହୁତ ଦୁଃଖର କଥା। ଦୁଃଖର କଥା କହୁଛୁ କାରେ ବୁଆ, ଛେଲ୍ ପଟେ କଲା ଲେତେ। ତମେ ମୋର୍ ଦୁତିକେ ଛାଡ଼ିଦେଲ, କେନେ ମଲେ ହଜିଲେ କାଣା ହେଲେ ମୁଇଁ କେନ୍ତା କରି ସୋର୍ ପାଇମି ଏଇଟା? କେନେ ତୋର୍ ଦୁତି ମଲେ ମୋର୍ ନା ଚାମନା ଯିବା। ତମର ଚାମନା ନାଇଁ ଯାଏ? ଚାଲ ମୋର୍ ଦୁତିକେ ନୁରି ଯିମା ଚାଲ। କାଣା ହୋ? ଇ ଗାଁର ଲୋକ୍ ଏତେ ଅଶିକ୍ଷିତ କାଏଁ ବୋ? ଇଲେ ଦେଖ ତ, ସେ ବାଟା ବାଟା ନଙ୍ଗଲା ଗୁଡ଼ି କରିଛନ୍। ମଗଲା ଗୁଡ଼ି ହେଇଥିବା ହୋ ସଖା। ଏ ପ୍ରଭୁ ମା ନଙ୍ଗଲା। ଫେର୍ ନଙ୍ଗଲା ବଏଲ କେ ମଗଲା ଗୁଡ଼ି ବଲ। ଯା ମୋର୍ ଦୁତି କାଁ ହେଲେ। ଏଇଟା? ହଁ, ଯା। ହଁ, ହେଇଥିବେ ନା। ଉଠା ମୋର୍ ଦୁତି। କହିଛି ଦୁତି ସଜନୀ, ବାବୁ ଆଇଲେ। ତମେ ଉଠ। ଅଣ୍ଟା ପଡି ଯାଇଛେ ଯେ ରେ। ହେନ୍ତା ଉଠାବ। ହଇ କି ଦୁତି ସଜନୀ, କାହ୍ନୁ ଆସଲେ ନ, ଉଠ। ହଁ, ହଁ। ହଇ କି ଦୁତି ସଜନୀ, ବାବୁ ଆଇଲେ ନ, ତମେ ଉଠ। କହି ଜାନୁଛୁ? ମୋର୍ ଦ୍ୱାରା ରାମପାଠ ନି ହୁଏନ। ତୁଇ ଘୁସି କରି ଯାବୁ। ପାଠ ପୁଠି ପଢିଛୁ କି ନାଇଁ? କାସେ ବୋଲମି? ହଇ କି ଦୁତି ସଜନୀ, ସେ କାହ୍ନୁ ଗୋପପୁରର କଲା କାହ୍ନୁ ଆସଲେ ନା, ତମେ ଉଠ। ହଇ କି ଦୁତି ସଜନୀ, ତମର ଗୋପପୁରର କଲା କାହ୍ନୁ ଆଇଲେ ନା, ତମେ ଉଠ ସଜନୀ। ତୁଇ ଉଠାଲେ ନାଇଁ ଉଠନ ବୋ। ଦୁତି, ଆଗୋ ଦୁତି, ଉଠ ଗୋ, ଉଠ। କିଏ ଦେଲା, କିଏ ଦେଲା? ମୁଇଁ ଏତେ କଥା ହେବା ବୋଲି ଜାନି ନଥିଲି କେ ପିଲାରେ। ଏ ମା, ରାଗେ ରାଗେ ଦେ, ରାଗେ ରାଗେ ଦେ, ଇଟା ବଡ ଗାଁ ବୁତା। ଲାଗି ଏତେ କଥା ଶୁନା ହେଲି କେ ବାବୁ ଗୋ। ଏ ବା ବୁଝା ରେ, ଇଟା ବଡ ଗାଁ, ଇ ସକାଲୁ ଫୋନ ପହଟ ରଡୁଥିବା କାଁ? କଥା କଥା ପନକି କଟା ପିଲା ଗୋ। ତମର ହେ ମାଉସୀ ପିଟିଛେ ଭାଇଛେ ଅଟା ସୁନା ଗୋ। ହେତେ ରଡିଥ ନ। ମୋର୍ ମାଇ ଘରେ ମୋର୍ ନାଁ କା କହେଲା କେ କାଁ ସମ୍ମାନିତ କଲେ ଯେ ହେଟା କହ। ଏ ମା, ତୋର୍ ଘରେ ବୋଲି ବିପଦ ନାଇଁ। ତୋର୍ ଲାଗି ଏତେ ମାର୍ ଖାଇଲି ମୁଇଁ। ଇ ବିପଦ ସବକର୍ ଘରେ ପଡସି, ଆଜ୍ ତୋର୍ ଘରେ ପଡିଛେ, କାଲକେ ମୋର୍ ଘରେ ପଡବା, କାଲକେ ହେତାର୍ ଘରେ ପଡବା। ମୁଇଁ ପିଲି ତତେ ଚେଉଛେ ଭେ। ତତେ ଚେଉଛେ, ମୁଇଁ ମାର୍ ଖାଇଲି। ମୁଇଁ ସାଙ୍ଗେ ଯାଇଥିଲି ଯେ ମତେ ଆଗା ବାବୁ। ଓ କନି ଦୁତି। ଆମୁ ଛାଡିକରି ପଳେଇ ଆଇଲେ ମତେ ଅଧା ବାଟେ। ଆରେ ଛାଲ ଛାଡିଛେ କାଁ ହେଲେ ଗୋ? ଓଏ। ଇ ଗାରସୁଆ ତମର ମାଇ ହଁ ବୋଲଥିଲେ ନ। ହଁ, ହଁ। ତମର ମାଇ କେ କ୍ୟା, ତମର ମାଉସୀ ନାଇଁ କ୍ୟା? ହଁ। କହିଦେଲେ କାଁ କାଣା ନାଇଁ ବୋଇଲେ ତମର ମାଇ ସୁନା। ଆଚ୍ଛା, ଆଚ୍ଛା। କେତେ ବୁଝେଇ ସୁଝେଇ କରି କହେନି। ହଁ, ହଁ। ତମର ମାଇ କହୁଥିଲେ ନାଇଁ, ନାଇଁ। ହେଲେ ଫେର୍ କାଁ ବୋଇଲେ ଗୋ? ତମର ମାଇ କହୁଥିଲେ ନାଇଁ, ନାଇଁ ମୋର କାନୁ। ନେବାଲା ରାଇ ମୋର ସୁନା ଗୋ, ନେବାଲା ରାଇ ମୋର କାନୁ ଗୋ, ନେବାଲା ରାଇ। ଆବେ କାନି ଜାନଲେ ନା। ତମର ମାଉସୀ କହୁଥିଲେ ନାଇଁ, ନାଇଁ ମୋର କାହ୍ନୁ। ନାଇଁ ବୋଇଲେ ନାଇଁ ମୋର କାହ୍ନୁ ଗୋ, ନାଇଁ ବୋଇଲେ ରାଇ। ନାଇଁ ବୋଇଲେ ରାଇ ମୋର କାହ୍ନୁ, ନାଇଁ ବୋଇଲେ ରାଇ। ବାବୁ ଗୋ। ହଁ, ହଁ। ସାଙ୍ଗେ ହେଲି ଜଚାଇ ଗୋ, ମୁହଁ ଫୁଲାଇଲା ରାଇ ମା, ମୁହଁ ଫୁଲାଇଲା ରାଇ। ସେ ଜଡ଼ା ତେଲ ଦେଲି ଗୋ, ତା ସାଙ୍ଗେ ହେଲି ଜଚେଇ ମୁଇଁ, ତା ସାଙ୍ଗେ ହେଲି ଜଚେଇ। ତମର ମାଇ କହୁଥିଲେ ନାଇଁ, ନାଇଁ। ତମର ମାଇ କହୁଥିଲେ ନାଇଁ, ନାଇଁ ମୋର କାହ୍ନୁ। ନାଇଁ ବୋଇଲା ରାଇ ମୋର ସୁନା ଗୋ, ନାଇଁ ବୋଇଲା ରାଇ। ନା ଗୋ ଦୂତୀ। ବହୁତ ସୁନ୍ଦର କଥାଟେ ଏଇଟା ମତେ ଉଦ୍ବୋଧନ ଦେଇକରି କହୁଛ କେ। ମୋର ମାଇ ନାଇଁ ବୋଇଲେ ଯେ ଏଇଟା ମତେ କହି ଯାଇଛ। ଅନେକ ପ୍ରକାର ବୁଝେଇଛେ, ଆର୍ ଆସୁଥିବେ ହେଲେ କମ ସେ କମ କହ। ପରଛା ଲାଗବା। ଦେଖୁଛୁ? ତମର ମାଇ କହୁଥିଲେ ନାଇଁ, ନାଇଁ। ତମର ମାଇ ଆସୁଥିଲେ ଧାଇଁ ଧାଇଁ ବୋଲ। ଏବେ ହଁ ବୋଲବେ। କେତେ କଥାବାର୍ତ୍ତା କହିଲେ ମତେ ନା ଗୋ। ତାରପରେ ଆର୍ କାଣା ହେଇଛି ଗୋ? ବାବୁ ଗୋ। ତମର କଥା ଯେନ୍ତା ପକେଇଦେନୁ କି ନେଇ କହନ। ହଁ, ହଁ। ନା ଗୋ ମାମୁ। ବହୁତ ସମ୍ମାନିତ କଲେ। ସମ୍ମାନିତ। ତମର ମାଇ ତ ପଳେଇ ଆସୁଥିଲା ଆଉ ନା ଗୋ, ବାଟ ଦେଖି ଦେଖି। ହଁ, ହଁ। ବାବୁ ଗୋ। ତମେ ପରେ ନିଜେ ଯିବ ଧନ। ମୋର ଭଞ୍ଜାଇ କହିଦେବ ଯେ ଆସିଲେ କଥାବାର୍ତ୍ତା ବୋଇଲେ। କହିଲେ ମୋର ମାଇ? ହଏ ଗୋ। କହିଲେ ଗୋ? ହଏ। ଆଗକୁ ପେଣ ବଇଲା ବାଲୁତ ଶିଷ୍ୟ, ଆସେ କେନେ ଜାଣିବେ ଶୃଙ୍ଗାର ରସ। ତମେ ନାଇଁ କହଲ, ସୁରକଟିଆ କାଣା ବିଷ ନାଇଁ ନ କାଁ ବୋଇଲି? ହଁ, କହିଲି ଗୋ। ଆଗ ଶୁଣି ରହିନି ମୌନ। ଆ ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ଆଗ ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ସୁରୁ ପିଲା ଏ ଶୁଣା ଯାଉଅଛି ମଧୁସୂଦନ। ଆଗା। ହଁ, ହଁ। ଯିବା, ମୁଇଁ ଯାଉଛେଁ। ଠିକ ଅଛି ଗୋ ଦୂତୀ। ଆଗା ବାବୁ। ଓ କନିକ ଦୂତୀ। ହେଟା ପେଣ୍ଟିଂ ସାରେ ରଖିଦେଇଛେ ଗୋ, ତମର ଏୟାର ବ୍ୟାଗରେ। ଇଲା, ଝନେ କାମ, ନା ହୋ ଆଜ୍ଞା ମାନେ, ଝନେ କାମ ନି କରିକିରି କେନ୍ ଶଲା ଦାମ ଦେସି? ହଏ, ତୋର ଲାଗିଥିଲି ମାର ଖାଇଗନି ମୁଇଁ। ନେ, ନେ, ବେଲବୁଡ଼ାକେ ମୁଇଁ ଭୂତେର ବରକେ ମୁଇଁ କାଲକେ ମୋର ଧାନ କାଟି ଯିବୁ ବୋଲମି, ଯେ ତୁଇ ଯିବୁ ଆର୍ ମନ ସେ ଶୁଇବୁ, ଶୁଇବୁ ଆର୍ ପଲେଇ ଆବର ବେଲବୁଡ଼ଲେ ମତେ ମଜୁରୀ ଦେ। କିଏ ଭକୁଆ ଅଛେ? ମା, ଆମେ ଯାଇଥିଲି ଗା ତମର ମାଇ ଘରକେ। ବୋଲେ ହେବା କା ସେ କାମ କଲେ ତ ହେଇ କଥା ନେଇ କରି ତମେ ଉତ୍ତର ଫେରୁଛ ଯେ ପେଣ୍ଟିଂ ସାରେ ହେ ତମର ଏୟାର ବ୍ୟାଗରେ ରଖିଦେଇଛେ। ଯଦି ନାଇଁ ଦେଲା ବୋଲେ ମୋର ଛୁଆ ପୁତା ବିଶ୍ୱାସ ନିଶ୍ୱାସ ପଡବା। କାଁ ବିଶ୍ୱାସ ପଡବା ଗୋ? ମାମୁକେ ବିଶ୍ୱାସ। କାମ କଲେ ତ ଦାମ ନେବ, ହେନ୍ତି ପାଇବ। ବିଶ୍ୱାସ କଲେ ତ ମୁଇଁ ଖୁଲମି। ହଏ, ଆପି ଆସୁଥିବେ, ନେଇ ଦେବ ଦେଖ। ହଏ ଗୋ, ନେଇ ଦେମୁ ଯା। କେତେ କଥା କହୁଛ, ସାଙ୍ଗଲା ଭଳିଆ ଲାଗୁଥିବା ତାକୁ। କେନ୍ ବସ୍ତି ନେଇ ଦେବ, କେତେବେଲେ ନେଇ ଦେବ, କେନ୍ ଟାଇମରେ? ଗୁରୁ କୁପରାରେ ପହଞ୍ଚାମି। ଶ୍ରେୟା ବଜାସି ମିଶ୍ର ନିଜେ, ଏନକି କରି ନିଜେ, ପଦ୍ମାଲୟା ନିଜେ। ଗୌରବରେ ନେଇ ଦେ। ସିଧା ଯ ବଗବାହାଲ। ଆର୍ ଢାବଲା କୁକୁରାକେ ନେଇ ଚାହଲ ବାବୁ। ଯ, ଯ। ଯ ଗୋ। ଆନଲା ଭଳିଆ ଶୁନ ଲାଗୁଥିବା ତାକର କି। ସଖା, ପ୍ରକୃତ ସତ୍ କଥାରେ ବାବୁ, ନିଜର କାମ ନିଜେ ହିଁ କରବାକେ ପଡସି। କାହାରିକେ ବିଶ୍ୱାସ କରିବ ନାହିଁ। ନିଜର ବୁଦ୍ଧି ଠାକୁର ଆର୍ ପରର ବୁଦ୍ଧି କୁକୁର। ପରର ଆଖି ବାଟରେ ଚାଲବୁ। ଆମେ ଦେଖିଲେ ଯେତେବେଳେ ମାଇ ଘରେ ଦହି ମହି ଖାଇକିରି ଟେନସନ ଫ୍ରି। ନିଜେ ଯିମା। ଧନକେ ମୁଇଁ ଦେଖେଲା ଦିନୁ। ହେ ରାନୀକେ ମୁଇଁ ଦେଖଲା ଦିନୁ ମୋର ଯାହା ଲାଗୁଛେ ସଖା, କାଣା କହେମି? ମୁଇଁ ତ ପାସୋରି ନାଇଁ ପାରେ ମୋର ମନୁ ଗୋ। ହେ ରାନୀକେ ଗୋ, ହେ ସୁନାକେ ରେ ଦେଖଲା ଦିନୁ, ଦେଖଲା ଦିନୁ। ଆଗୋ ଧନକେ ମୁଇଁ କରିଛେଁ ଆଶା। ଭାଙ୍ଗି ଦେଲା କାଏ ବିଧାତା ରେ, ଭାଙ୍ଗି ଦେଲା କାଏ ବିଧାତା। ତାର ଲାଗି ମୁଇଁ ରାତି ଦିନ ସତେ, ତାର ଲାଗି ମୁଇଁ ରାତି ଦିନ ସତେ। ଆରେ ଭାଲି ଭାଲି ସତେ ହଉଛେ ହୁରକୁନି। ଧନକେ ମୁଇଁ, ଏ ରାନୀକେ ମୁଇଁ, ଏ ସୁନାକେ ମୁଇଁ ଦେଖଲା ଦିନୁ। ଆଗୋ ଧନକେ ମୁଇଁ କରିଛେଁ ଆଶା। ଭାଙ୍ଗି ଦେଲା କାରେ ବିଧାତା ଗୋ, ଭାଙ୍ଗି ଦେଲା କାରେ ବିଧାତା। ରାତି ଦିନ ମୁଇଁ ରାଧା ରାଧା ବୋଲି, ରାତି ଦିନ ମୁଇଁ ରାଧା ରାଧା ବୋଲି। ଇ ଚୁର ଢୁଲିଆ ମୋର କାଲ କେ ହେଲା ରେ। ତୋର ଲାଗି ଇ କଥା ହେଲା। ମୁଇଁ କାଁ କରମି? ମୁଇଁ ବୋଲେ ତ ଜୁହାର ମୁଡ଼ିଆ କଲି, ପଚରା କରି ମା ବୋଲେ। ହେ ଅର୍ଗାନ ମାଷ୍ଟର ରାଧାକେ ମେସେଜ ପଠାଲା ରେ। ଧନକେ ମୁଇଁ ଦେଖଲା ବେଲୁ, ଦେଖଲା ବେଲୁ ଗୋ, ଦେଖଲା ବେଲୁ। ସଖା, କାନ୍ଦଲେ ବୁବଲେ ବିଲେ ହୁଏ। ସତ୍ କଥା। ମାଇ ଘରକେ ଗଲେ ନିହାତି ଭାବରେ ଆମର ୱେଟିଂରେ ଥିବେ ବାବୁ। ଓଏ! ଦୂତିକା ମୁଖରୁ ଶୁଣିଣ ପ୍ରଭୁ ମୁରଳୀଧର, ପ୍ରଭୁ ମୁରଳୀଧର। ରାଧିକା ମନ୍ଦିର ଯିବାକୁ ବେଗେ ହେଲେ ବାହାର। ଦୁଆରେ ପ୍ରବେଶ କରିଣ ଉଚ୍ଚେ ଦିଅନ୍ତି ଡାକ ମାଇ ଗୋ। ତୁମର ବେଢ଼ା ଭଞ୍ଜା ମୁଇଁ କୃଷ୍ଣଚନ୍ଦ୍ର ଆସିଛେଁ ଗୋ ଗୋପପୁର। ଉଠ ଗୋ ମାଇ ଉଠ। ଆଗୋ ଦୁଆରେ ପ୍ରବେଶ କରିଣ ଉଚ୍ଚେ ଦିଅନ୍ତି ଡାକ, ଉଚ୍ଚେ ଦିଅନ୍ତି ଡାକ। ଆଗୋ ତ ଦେଖାଅ ତୋର ପଙ୍କଜ ମୁଖ। ଆଗୋ ତୋର ବେନି ନେତ୍ର ଦେଖିବି, ଉଠ ଉଠ ମୋର ମାଇ, ଉଠ ଉଠ ମୋର ମାଇ। ଆନନ୍ଦ ବିଲାସେ ଆସିଛି ଗୋପ କଲା କହ୍ନାଇ। ଉଠ ଉଠ ରାଧା ମାଇ ଗୋ, ତୋର କବାଟ ଖୋଲ, ତୋର କବାଟ ଖୋଲ। ହସି ହସି ପଙ୍କଜ ମୁଖକୁ ବେନି ନେତ୍ରରେ ଦେଖ। ସଖା, ମାଇ ଘରକେ ତ ଆସିନା ବାବୁ। ମାଇ ଘର ତ ହେତୁ ଯେତା କିଛି ଜଣା ନାଇଁ ପଡ଼ବାର ସଖା। ଶୋଇ ପଡ଼ିଥିବେ, ଶୋଇ ପଡ଼ିଥିବେ ମାଇ ଘରେ। ଶୋଇ ପଡ଼ିଛନ୍? ମାଇ ଘରକେ ଫେର ଭଲସେ ଉଠାମା। ହୋଇ କି ରାଧା ମାଇ, ରାଧା ମାଇ, ଉଠ ଗୋ ମୋ ଚନ୍ଦ୍ରବଦନୀ। କେ ସେ ଡାକୁଛ ମୋ ନାମ ଧରି, ବାବୁ ଗୋ, ମୋ ନାମ ଧରି? ରାଧେ ଗୋ, ମୁଁ କାମ ଆତୁରେ ଡାକୁଛି କୁଞ୍ଜ ବିହାରୀ ମାଇ ଗୋ, କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ସେ ଶୁକ ସାରି, ବାବୁ ଗୋ, ସେ ଶୁକ ସାରି, ସେ ଶୁକ ସାରି। ନା ନା ରାଧେ, ମୋର ନାମ ଘନଶ୍ୟାମ ଗୋ, ମୋର ନାମ ଘନଶ୍ୟାମ। ଘନ ଯେ ଆକାଶ ଚିହ୍ନ, ବାବୁ ଗୋ, ଖୋଜି ଯା ସ୍ୱର୍ଗ ଭୁବନ, ଖୋଜି ଯା ସ୍ୱର୍ଗ ଭୁବନ। ନା ନା ରାଧେ ଗୋ, ମୋର ନାମ କଲା ଭ୍ରମର, କଲା ଭ୍ରମର। ଛି ଛି ରେ ବାଡ଼ି ପୁଡ଼ା ନିଆଁ ଲଗା, ଖୋଜି ଯା ପଦ୍ମ ବନର, ଖୋଜି ଯା ପଦ୍ମ ବନର, ଖୋଜି ଯା ପଦ୍ମ ବନର। ନା ନା ରାଧେ ଗୋ, ମୋ ରଙ୍ଗାଧର କଲା ଭ୍ରମର, ତୋ ପୁଷ୍ପ ଚୁମ୍ବିବାକୁ ଆସିଛି। ମାଇ ଗୋ କବାଟ ଖୋଲ, ମାଇ ଗୋ କବାଟ ଖୋଲ। ଛି ରେ ପୁଡ଼ା ମୁଆଁ ବାଲା ଝିକିଆ, ଘୁଚି ଯା ପଦ୍ମ ବନର। ନା ଗୋ ମାମୁଁ, ମା ଏତେ ନିଶା ରାତି କି ଗୁଟି ଆସିଛନ୍ ଗୋ? ଏ ମା, ପରଧିଆ ପହଞ୍ଚିଛେ, ପରଧିଆ ପହଞ୍ଚିଛେ। ଦେଖ ତ, ଏତେ ନିଶା ରାତି କି ଗୁଟି ଆସିଛନ୍। ପରଧିଆ ପହଞ୍ଚିଛେ ପୁତା, ଜନ୍ତ ମାର। ଆଉ ଆମର ବାଟ ଦ୍ୱାରେ ମାଇ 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 ବୋଲେ ଡାକୁଛନ୍। ଓଏ। ଯା, ଯା ନିଶା ଚୋର, କବାଟେ ଦେନା କର। ମୋ ନାମେ ଡାକୁ କିମ୍ପାଇ। ଯା, ଯା ନିଶା ଚୋର, କବାଟେ ଦେନା କର। ମୋ ନାମେ ଡାକୁ କିମ୍ପାଇ। ଶାଶୁ ମୋ ଜଟିଲା ବୁଢ଼ୀ, ସଙ୍ଗତେ ଛନ୍ତି ଶୋଇ, ପତି ମୋ ଚନ୍ଦ୍ରସେନା, କଷ୍ଟକୁ ଛନ୍ତି ଯାଇ ରେ। ଶାଶୁ ମୋ ଜଟିଲା ବୁଢ଼ୀ, ସଙ୍ଗତେ ଛନ୍ତି ଶୋଇ, ପତି ମୋ ଚନ୍ଦ୍ରସେନା, କଷ୍ଟକୁ ଛନ୍ତି ଯାଇ। ନଣନ୍ଦ ଦ୍ୱାରପାଳ, ଛନ୍ତି ସେ ଜଗୁଆଳ, ବିନା ଆଦେଶେ କାକୁ ପଶି ନ ଦେବେ ଦ୍ୱାର। ଭୟ କି ଥିଲେ ତୋର, ଭୟ କି ଥିଲେ ତୋର, ଅନୀତି କହୁ କାହିଁ? ଯା, ଯା ନିଶା ଚୋର, କବାଟେ ଦେନା କର। ମୋ ନାମେ ଡାକୁ କିମ୍ପାଇ। ପ୍ରତାପୀ ଦ୍ରୁମିଳା ସୁତ, ମଥୁରାପୁର ନରେଶ, ବାନ୍ଧି ନ ଘେନି ଯିବେ, ଦେବେ ସେ କାଳ ଫାଶରେ। ପ୍ରତାପୀ ଦ୍ରୁମିଳା ସୁତ, ମଥୁରାପୁର ନରେଶ ବାନ୍ଧିନ ଘେନି ଯିବେ, ଦେବେ ସେ କାଳ ଫାଶ। ପରାଣେ ଯେବେ ଆସ, ଫିରି ଯା ନିଜ ବାସ, କହଇ ଜୟଦେବ ଧ୍ୟାୟିଣ ଛନ୍ଦା ପାଦ। ଭବ ସାଗରୁ ପ୍ରଭୁ, ଭବ ସାଗରୁ ପ୍ରଭୁ, ମତେ ଟିକର ତ୍ରାହି ଯା। ଯା ନିଶାଚର କବାଟେ ଦେନା କର, ମୋ ନାମେ ଡାକୁ କିମ୍ପାଇ। ଇମା ରାଧିକା ବଇଲେ କାହିଁରେ ଚୋର, ଆର୍ ପର ଘରେ ପଶୁ ନିଶା ରାତ୍ରର। ବିଡ଼ମ୍ବନ ବାକ୍ୟ କହୁ ତୁ କେତେ, ବିଡ଼ମ୍ବନ ବାକ୍ୟ କହୁ ତୁ କେତେ, ମରଣକୁ ଭୟ ନାଇଁ ତୋର ଚିତ୍ତେ, ପଳା ଯା ପବନ। ଆର୍ ଜାଣିଲେ ନଣନ୍ଦ ଦେବେ ଅପବାଦ, ନଣନ୍ଦ ମୋର ନଣନ୍ଦ। ମୋର ତ ସଙ୍ଗତରେ ଛତିଶଇ ମୋର ନଣନ୍ଦ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଚୋର ନୁହଇ, ନନ୍ଦ ଯଶୋଦାଙ୍କର ତନୟ ମୁହିଁ। ଶ୍ରୀକୃଷ୍ଣ ବୋଲନ୍ତି ଚୋର ନୁହଇ, ନନ୍ଦ ଯଶୋଦାଙ୍କର ତନୟ ମୁହିଁ। ନଣନ୍ଦକୁ ଭୟ ନ କର ମନେ, ନିଦ୍ରା ଘଟି ଅଛି ତିନି ଭୁବନେ, ଗୋପନ ନାଗରେ ଯାଇ। ଆଗୋ ଦୂତୀଙ୍କୁ ଛାଡ଼ିଣ ସର୍ବେ ଅଚେତନ ସଜନୀ ଗୋ ସଜନୀ। ସଖୀରେ କୀଟ ପତଙ୍ଗ ସହିତ ଗୋ ସଜନୀ। ଇମା ରାଧିକା ବୋଇଲେ କହୁ ତୁ ମିଛ, 2.5 ବରଷ ପୁଅ ଶ୍ରୀବତ୍ସ। ଏକାନ୍ତ ହୋଇ ସେ ଆସିବେ କାହିଁ? ଏକାନ୍ତ ହୋଇ ସେ ଆସିବେ କାହିଁ? ବିଶେଷେ ରଜନୀ ଘଟି ଅଛଇ ଅଟୁ ଲମ୍ପଟ ପୁରୁଷ। ଆର୍ ପଳା ଯା ବହନ ଦଣ୍ଡେ ନ ରହିନ ନିଲଜ ରେ ନିଲଜ। ଜୀବନରେ ଥିଲେ ଆସରେ ନିଲଜ। ନା ଗୋ ମାମୁଁ, ମା ଏକଲାଟା ଭେକଲା ଗୋ। ହଏ। ଆମ ନନୀକେ ନାଇଁ ଉଠାଲେ ନାଇଁ ହୁଏ ନ। ସତ୍ କଥା ରେ ମା, ଉଠେଇ ଦେଖ। ଆର୍ ଘେର୍ ରିସି। ଏ ନନୀ, ହେ ଉଠ ତ ରେ। ମା, କାଁ ହେଲା ବୋଲୁଛ? ଘର ବୁଡ଼ି ଆଣ୍ଠି ପେନ୍ ହେଇଗଲାନ। କେନ୍ତା ହେଲା ଯେ? ମା, ଏତେ ନିଶା ରାତି କିଏ ଗୁଟେ ଆସିଛନ୍। ହଁ। ଆଉ ଆମର ବାର୍ ଦୁଆରେ ମାଇ ମାଇ, ମାଇ ମାଇ ବୋଲି ଡାକୁଛନ୍। ମା, ଯତ କିଏ ଆସିଛନ୍ ଯେ, ତାକର୍ ନାଁ ଟିକେ ପଚରି ଆସ୍ବ। ନା ଗୋ ମାମୁଁ। ବୁଆ, କେନ୍ତା କେନ୍ତା ହେଇଯାଉଛ କାଁ ବୋଲୁଥିନି। ହେ ଗୋ, ତୁମେ ତ ଆମର ହଲିଆ ଗୁଦିଆ ଲୋକ, କେନ୍ତା କେ ଆମର କିଏ କିଏ ଜାନି ନା ପାରବା। ଆମେ ବାସି ଟିକେ କଲୁ ରେ ମା। ବାସି ଟିକେ କଲୁ ଗୋ। ହେନ୍ତା। ନା ଗୋ, ତୁମର ନାଁ ଟିକେ କହ, ତୁମର ନାଁ କାଁ? ବୁଆ, ଆମର୍ ନାଁ କାଁ ନି ଜାନବା? ଓହୋ। ଏତେ ଦିନ ତୁମର ଘରେ ମୁଇଁ ବ୍ୟବହାର କନି ନ। ବିଲକୁଲ ନାଇଁ ଜାନବା। ନା ନି ଜାନବାର। ବାବୁ ନାଁ ଶଙ୍କର ଆର୍ ମୋର୍ ନାଁ ଚରଣ। ଅଗୋ ମାମୁଁ। ହେଟା ଇ ଗାଇନ ନାଇଁ ଚଲେ ଆମର। ଓ, ସେ ଅରିଜିନାଲ ଟା ବୋଲଛ? ହଁ। ମୋର ନାମ କୃଷ୍ଣଚନ୍ଦ୍ର। ଆର୍ ମୋର୍ ନାଁ ହଉଛେ 1415। ବାବୁ ଆଇଛେ ଗୋପପୁର, ଆର୍ ମୁଇଁ ଆଇଛେ ଖପର ଉପରୁ। ଖପର ଉପରୁ ପଲେଇ ଆଇଛ? ହୁଁ। ନା ଲୋ ବୋଉ। ଓ। କୃଷ୍ଣଚନ୍ଦ୍ର ପରେ ଆସିଛନ୍ ପରେ, ସେ ଗୋପପୁର। ନନୀ। ଓ। ମା କୃଷ୍ଣ ବୋଇଲେ। ହଁ। ନନୀ ଲୋ। ହଁ। ମା କୃଷ୍ଣ ଭଗବାନ ଏତେ ନିଶା ରାତି ଆମର ଘରକେ କାହିଁ ଆସବେ? ହଁ। କେନର୍ ଚୋର କି ଚୁହାଡ଼ ଆସିଥିବେ, ଆମେ କୃଷ୍ଣ ଆସିଛୁ ବୋଲୁଛନ୍। ତ କହୁଥିବେ ବଲ। ନନୀ। ଓ। ବାବୁ ତ ଛୋଟେ ଅଛନ୍, ତାକର ମାର୍ କୁଲେ ଶୁଇଥିବେ, ଏତେ ନିଶା ରାତି ଆସିଥିବେ, ତମକୁ ବିଶ୍ୱାସ ଲାଗୁଛେ? ମତେ ତ ନାଇଁ ଲାଗବା। ଯଦି କୃଷ୍ଣ ଆସିଛନ୍, ଆମେ କଥାଟେ ପଚରାମା। ହଁ। ଆମର କଥାର ଉତ୍ତର ଦେଇ ପାରଲେ ପ୍ରକୃତରେ କୃଷ୍ଣ ବୋଲି ଚିହ୍ନି ପାରମା। ପଚର ତ। ହଁ, ହଁ। ନାଲୋ ନନୀ, ମା ହଁ ବୋଲୁଛନ୍। ବାବୁ, ମୁଇଁ କୃଷ୍ଣ ଆସିଛେଁ ବୋଲୁଛନ୍। ନନୀ ଲୋ, କୃଷ୍ଣ ଭଗବାନ ତ ଗିରି ଗୋବର୍ଦ୍ଧନକେ ଟେକି କରି ରଖିଥିଲେ। ନନୀ, ହଁ। ବାବୁ ଯଦି କୃଷ୍ଣ ଆସିଛନ୍, ଆଜି ସେ ଗିରି ଗୋବର୍ଦ୍ଧନ ବାବଦରେ ଟିକେ ପଚରେ ଦେଖମା। ପଚର। କେନ୍ତା କୃଷ୍ଣ ଯେ ଜଣା ପଡ଼ିଯିବା। ପଚର ଗୋ, ପଚର, ଚିନ୍ତା ଛାଡ଼। ନନୀ। ଯାହା ଜାଣିଛ ପଚର। ହେ ରାଧାଧବ, ଆହେ ମାଧବ, ହେ ରାଧାଧବ, ଆହେ ମାଧବ, ମତେ କଥା ଗୁଟେ ତମେ ବୁଝାଇ ଦେବ। ରାଧାଧବ, ଆହେ ମାଧବ, ହେ ମତେ କଥା ଗୁଟେ ତମେ ବୁଝାଇ ଦେବ। ରାଧାଧବ, ଆହେ ମାଧବ। ନନୀ, ହେ ଇନ୍ଦ୍ର ସଙ୍ଗେ କରିଲ ବାଦ, ବୁଝାଇବ ପରମାନନ୍ଦ। ଇନ୍ଦ୍ର ସଙ୍ଗେ କରିଲ ବାଦ, ବୁଝାଇବ ପରମାନନ୍ଦ। ସେଟା ଶୁଣିବାକୁ ଶ୍ରଦ୍ଧା ଅଟଇ ମୋର। ରାଧାଧବ, ଆହେ ମାଧବ, ହେ ମତେ କଥା ଗୁଟେ ତମେ ବୁଝାଇ ଦେବ। ରାଧାଧବ, ଆହେ ମାଧବ। ନନୀ, ବାବୁ, କାଁ ହେଲା ଯେ ଇନ୍ଦ୍ର ସଙ୍ଗେ ବିବାଦ ହେଇଥିଲେ? ହଁ। କାଁ ହେଲା ଯେ ଝଗଡ଼ା ଲାଗିଥିଲେ ଯେ, ସେ କଥା ଟିକେ ବୁଝେଇକରି କହିଦେବେ। ଆର୍ ଆଗକେ କାଣା ହେଇଛେ ଜାନିଛ? କାଁ ହେଇଛେ? ହେ କେତେ ବର୍ଷେ ମନ୍ଦର ଗିରି ଧରିଥିଲ କାହ୍ନୁ ଶ୍ରୀହରି। କେତେ ବର୍ଷେ ମନ୍ଦର ଗିରି ଧରିଥିଲ କାହ୍ନୁ ଶ୍ରୀହରି। ଆର୍ ମତେ ସଭା ମଧ୍ୟେ ତାହା ବୁଝାଇ ଦେବ। ରାଧାଧବ, ଆହେ ମାଧବ, ମତେ କଥା ଗୁଟେ ତମେ ବୁଝାଇ ଦେବ। ରାଧାଧବ, ଆହେ ମାଧବ। ନାଲୋ ନନୀ, କେତେ ବର୍ଷ ବାବୁ ମନ୍ଦରଗିରିକେ ଧରିଥିଲେ ଯେ, ସେ କଥା ଟିକେ ବୁଝେଇକରି କହିଦେବେ। ହେ କେଉଁ ପୁରାଣରେ ରହିଛି, କହିଦେବ ଗୋ ବାଛି ବାଛି। କେଉଁ ପୁରାଣରେ ରହିଛି, କହିଦେବ ଗୋ ବାଛି ବାଛି। ଗୀତ ଏଠୁ ଲେଖିଲେ ଦେଇଣ ଭାବ। ରାଧାଧବ, ଆହେ ମାଧବ, ମତେ କଥା ଗୁଟେ ତମେ ବୁଝାଇ ଦେବ। ରାଧାଧବ, ଆହେ ମାଧବ। ନାଲୋ ନନୀ, ଇଟା କେନ୍ ପୁରାଣ ଥି ଅଛେ? ପଚରେ ଆସ ତ। ନା ଗୋ ମାମୁଁ, ମୋର୍ ବୋହୁ ଗୁରା କାଁ ବୋଲେ ଶୁନଲ? ହଏ। କେନ୍ ପୁରାଣ ଥି ବି କହେବ, ତାପରେ ତୁମେ ଘରକେ ନେମୁ। ଇଟା କହେଲେ ଘରକେ ନେବ? ଘରକେ ନେମୁ, ଦହି ଦେମୁ, ଗୁରସ୍ ଦେମୁ। ତୁଇ ଠକସୁ, ତୁଇ କେନେ ଗୁରସ୍ ଦେବୁ ରେ, ତୁଇ ଠକସୁ ଆରୁ। ସତେ ଦେମୁ, ଘରେ ରଖିଛୁ। ତୁଇ ଗୁରସ୍ ନାଇଁ ଦଉ। ହେନ୍ତା ଏ କେଁ? କହିଦେବ ବୋଲେ ତ ନେମୁ। ସଖା, ମାଇ ଘରେ ପ୍ରଶ୍ନଟେ ପଚାରିଛନ୍ ବାବୁ ଯେ ତମେ କେତେ ବର୍ଷ ମନ୍ଦରଗିରିକେ ଢଲିଥିଲ? ତମକେ କେତେ ବର୍ଷ ହୋଇଥିଲା? କେଉଁ ପୁରାଣରେ ଅଛେ? କାଁ ଥିଲା କି ଟିକେ ଥିଲା? କହିଦେମା। ଆଗୋ ଯେ କାଳେ ଇନ୍ଦ୍ର ବିବାଦ କରିଲା ଗୋ, ସପ୍ତମ ବରଷ ମତେ ହେଉନଥିଲା ଯେ ମୁଁ ଧଇଲି ମନ୍ଦରଗିରି। ଶୁଣୁଥ ବଲ। ଆଗୋ ଯେ କାଳେ ଇନ୍ଦ୍ର ବିବାଦ କରିଲା ଗୋ, ସପ୍ତମ ବରଷ ମତେ ହେଉନଥିଲା ଯେ ମୁଁ ଧଇଲି ମନ୍ଦରଗିରି। ଚାରି ମେଘ ଏକ ହୋଇ ବର୍ଷା କଲେ। ଆବର୍ତ୍ତକ, ଉତ୍ତରା, ଦ୍ରୋଣ ଏବଂ ପୁଷ୍କର, ଏଇ ଚାରି ମେଘ ଚାରି ଦିଗରୁ ପ୍ରବଳ ମାତ୍ରାରେ ବର୍ଷା କରିଥିଲେ। ମତେ କିଛି ନାଇଁ ପାରିଲେ କରି ସୁନା ଗୁରି ଗୋ, କିଛି ନାଇଁ ପାରିଲେ କରି। କିଛି ନାଇଁ ପାରିଲେ କରି ସୁନା ଗୁରି ଗୋ, କିଛି ନାଇଁ ପାରିଲେ କରି। ଆଗୋ ବଜ୍ର ପ୍ରହାରେ ଇନ୍ଦ୍ର ରାଜନ ବଜ୍ର ଭାଙ୍ଗିଗଲା ତୋହର ପୁଣ। ଧନ ଗୋ ମୁଁ ଧଇଲି ମନ୍ଦରଗିରି। ଆଗୋ ଭାଗବତ ଗୀତା ଗୋ ଦେଖ ରାଜସୁତା। ଭାଗବତ ଗୀତା ଗୋ ଦେଖ ରାଜସୁତା। ଅଛି ଦଶମ ସ୍କନ୍ଧରେ ନାରୀ ବୋରେ ଗୋ, ଏଠୁ ପଦ ଯୋଡ଼ିଲେ। ଅଛି ଦଶମ ସ୍କନ୍ଧରେ ନାରୀ ବୋରେ ଗୋ, ଏଠୁ ପଦ ଯୋଡ଼ିଲେ। ସଖା, ସେହି ଚାରି ମେଘ ହୋଇ ବର୍ଷା କରିଥିଲେ। ହେଲେ ଯାହାକୁ ସାହାପିତ ବାସ, କି କରିପାରେ ବଳବନ୍ତ? ବେଶ। ମୋର ତ ଯିବାର ଖାଇବାର ଥିଲା, ଗୋପପୁରକୁ ମୁଇଁ ଉଦ୍ଧାର କରବା ଲାଗି। ବେଶ। ଦ୍ୱାପର ଯୁଗରେ ଜନ୍ମ ହେଇଥିନି ସଖା, ତେଣୁକରି କିଛି ନାଇଁ ହେଇପାରିଲା। ହଏ। ଲଜ୍ଜା ମୋହ ମାୟାରେ ପଡ଼ିଗଲା ଇନ୍ଦ୍ର ରାଜା। ହଁ। ଭାଗବତ ଗ୍ରନ୍ଥର ଦଶମ ସ୍କନ୍ଧରେ, ହଏ, ଏ ପଦ ରହିଛି। ବେଶ। ଏଇଠୁ ଗୁରୁ ଏଇଟା ରଚନା କରିଥିଲେ। ହେଲା। ହେଲା। ନା ଲୋ ବୋଉ। ଇଟା ହେଲା କାଁ ବୋଲୁଛନ୍? ହେଲା ବୋଲୁଛନ୍? ହଁ। ନନୀ, କାଣା ହେଲା? ପ୍ରଶ୍ନ ଉତ୍ତର ଇ ଜାଗାନୁ ଷ୍ଟାର୍ଟିଂ ହେଲା। ହେଲା ବୋଲୁଛନ୍? ହଁ। ହେ ଗିରି ଗୋବର୍ଦ୍ଧନ ବାବତରେ ବାବୁକେ ଫେର ପଚରାମି। ଯାହା ଜାନିଛ ପଚର। ଯାହା ଜାନିଛ ନି ବୋଲବ। ପଚର। ଇଟା ସପ୍ରା 10 ବି ବଜବା ସକାଲ। କେତେ ଡନ୍ କୁଇନ୍ ପୁରସ୍କାର ପାଇଛ ଯେ ମୁଇଁ ବି ଦେଖବାର ଅଛେ, ନୂଆ କୃଷ୍ଣ ବୋଲଲେ ଭାବ ଇଟା। ନନିଲା, ସପୁରା ହଟିବା ଲୁକ ନୁହେ। ଜାନିଛୁ। ନନି। ହଟି କରି ଅଛ। ହେ ଗିରି ଗୋବର୍ଦ୍ଧନ ବାବତରେ ଫେର ପଚରାମି। ହେ ରାଧିକା ବୋଲନ୍ତି ଶୁଣ, ଶୁଣ ପୀତବାସ। ରାଧିକା ବୋଲନ୍ତି ଶୁଣ, ଶୁଣ ପୀତବାସ। କଥାଏ କହିବ ମତେ ଗୋ, ଲାଗୁଛି ସନ୍ଦେଶ। ହର୍ କେଉଁ ମାସ କେଉଁ ଦିନ ଇନ୍ଦ୍ର ପୂଜା ପୁଣ। ରୂପେ କରୁଥିବ ଥିଲେ ବାବୁ ଗୋ, ସେ ଇନ୍ଦ୍ର ରାଜନ। ନାଲୋ ନାନୀ, ଯେତେବେଲେ ଗୋପୁରେ ଇନ୍ଦ୍ର ପୂଜା କରୁଥିଲେ, କେନ୍ ମାସ ଥିଲା, କାଏ ଦିନ ଥିଲା, ଆର୍ ଗୋପୁରେ ଇନ୍ଦ୍ର ପୂଜା କରୁଥିଲେ? ବାବୁ ବୁଝେଇକରି କହିଦେବେ। ଆର୍ କି କାରଣେ ଇନ୍ଦ୍ରଦେବ କରିଲେ ବିବାଦ? ଛାଡ଼ି ଦେ। ଆର୍ ବୁଝାଇନ କହିଦେବ ହେ ପରମାନନ୍ଦ। କାଁ ହେଲା ଯେ ଇନ୍ଦ୍ର ବିବାଦ କରିଥିଲେ ଯେ ବାବୁ ହେ କଥା ବି ବୁଝେଇକରି କହିଦେବେ। ଆର୍ କେଉଁ ପୁରାଣରେ ଅଛି କହିବ ତାର ନାମ। ଆରେ! ଅଧମ ଏଠୁ ଗୀତ ଗୋ କରିଲେ ରଚନ। ନନି, ଇଟା କେନ୍ ପୁରାଣ ଥି ଅଛେ? ହଁ। ପଚରେ ଆସ ତ, କେନ୍ତା କୃଷ୍ଣ ଯେ ଜନା ପଡ଼ିଯିବା। ନା ଗୋ ବାବୁ। ଓ, ଓ। କେନ୍ ପୁରାଣ ଥି ଅଛେ ସେଟା କହେବ। ହଁ, ହଁ। ତାପରେ ଯେନ୍ଟା ମୋର୍ ବୋହୁ ଘରେ ପଚରେଛନ୍ ସେଟା ବି କହେମା। ହଁ। ତାପରେ ଆର୍ ବି ଯାହା ପଚରାବେ କହେମା। ଆଜି ଛାଡ଼ ନାହିଁ। ସପୁର ନାଗ ଯେନ୍ ଦଣ୍ଡ କୁଇନ ପୁରସ୍କାର ପାଇକରି ପଶ୍ଚିମ ଓଡ଼ିଶାରେ ନାଁ କମେଇଛେ। ଆଜି ହେ ନାଁ ତଲେ ପଡ଼ବା। ଦେଖୁଁ ତ ହେଲେ। ଦେଖାଯିବା। ଦେଖୁଁ ମୋର୍ ବୋହୁ ପକେଇ ପାରବ ବୋଲେ। ଆଗୋ ଶୁଣ ରାଧା ମାଇ ପ୍ରଶ୍ନ ଉତ୍ତର। ଏ ସମ୍ପ୍ରଦାୟ ପାରେ ହେଲେ ଢୋଲ ପାରେ ହେବା। ନଚାମା ଆଜି ମାଇ ଘରକେ। ଆଗୋ ଶୁଣ ରାଧା ମାଇ ପ୍ରଶ୍ନ ଉତ୍ତର ଗୋ, ଯାହା ପଚାରିଥିଲ ଗୋ, ଯାହା ପଚାରିଥିଲ। ତୁମେ ପରା ମୋର ଗଳାର ହାର, ତୁମେ ପରା ମୋର ଗଳାର ହାର ଗୋ। ମାଇ ଘରକେ କେତେ ମୁଇଁ ଭଲ ପାଏସି ଜାଣିଛୁ? ହେଲେ ମାଇ ଘରେ ଆମକୁ ଚିହ୍ନି ନାଇଁ ପାରବା। ହେ କାଏଁ ଯେ କରୁଛ ପର ଗୋ, କାଏଁ ଯେ କରୁଛ ପର। ଶୁଣ ରାଧା ମାଇ ପ୍ରଶ୍ନ ଉତ୍ତର, ଶୁଣ ରାଧା ମାଇ ପ୍ରଶ୍ନ ଉତ୍ତର ଗୋ। ମାଇ ରସ ମନ୍ଦାର ଗୋ, ମାଇ ରସ ମନ୍ଦାର। ଆଗୋ ଭାଦ୍ରବ ମାସର ଶୁକଳ ଦ୍ୱାଦଶ ଗୋ, ଶୁକଳ ଦ୍ୱାଦଶ। ଅଶ୍ଳେଷା ନକ୍ଷତ୍ର ହୋ ବାର ଗୋ ରବାର ଗୋ, ବାର ଗୋ ରବାର। ସଖା, ଭାଦ୍ରବ ମାସର ଶୁକ୍ଳ ପକ୍ଷ ଅଶ୍ଳେଷା ନକ୍ଷତ୍ର ଦିନ ଥିଲା ଗୁରୁବାର। ମାଇ ଗୋ, ଇନ୍ଦ୍ରଙ୍କର ପୂଜା ହୁଏ ସତ୍ୱର, ଇନ୍ଦ୍ରଙ୍କର ପୂଜା ହୁଏ ସତ୍ୱର। କାଏଁ ଯେ କରୁଛ ପର ଗୋ, କାଏଁ ଯେ କରୁଛ ପର। ଶୁଣ ରାଧା ମାଇ ପ୍ରଶ୍ନ ଉତ୍ତର, ଶୁଣ ରାଧା ମାଇ ପ୍ରଶ୍ନ ଉତ୍ତର। ତୁମେ ଗଳାର ହାର ଗୋ, ତୁମେ ରସ ମନ୍ଦାର। ଯେତେବେଳେ ଇନ୍ଦ୍ରଙ୍କର ପୂଜା ହଉଥିଲା, ଇନ୍ଦ୍ର ତାଙ୍କର ପୂଜା ପାଇଁ ଅନେକ ଦ୍ରବ୍ୟ ସ୍ଥାପନ କରିଥିଲେ। ତ ସେଇ ସମୟରେ କାଣା ହେଇଥିଲା ଜାଣିଛ? ଆଗୋ ଇନ୍ଦ୍ର ପୂଜା ଦ୍ରବ୍ୟ ସବୁ ନେଇଥିଲି ଗୋ, ସବୁ ନେଇଥିଲି। ଆନନ୍ଦ ମନରେ ସବୁ ଖାଇଥିଲି ଗୋ, ସବୁ ଖାଇଥିଲି। ଯେତେବେଳେ ଇନ୍ଦ୍ରଙ୍କର ପୂଜା ଦ୍ରବ୍ୟ ସବୁ ନେଇଥିଲି, ମୁଇଁ ଖୁସି ମନରେ ଖାଇ ଦେଇଛି। ସେହି ସମୟରେ ଇନ୍ଦ୍ର ରାଜା ମୋ ଠାରୁ ବିବାଦ କଲେ। ଆରମ୍ଭ କରିଦେଲେ ବିଦ୍ୟା। କାଣା କରିଛେ ଜାଣିଛ? ଆଗୋ ମୁଇଁ ଧଇନି ମନ୍ଦର, ଏ ମୁଇଁ ଧଇନି ମନ୍ଦର, ଗୋପ କନି ଉଧାର ଗୋ। ମୁଇଁ ମନ୍ଦର ପର୍ବତକେ ସେଇ ସମୟରେ ଧରିଥିଲି। ଆଉ ତାର ବର୍ଷା ନିପାତ ହେଇଗଲା, ଆମେ ଗୋପପୁର ଉଦ୍ଧାର କରିଥିଲି। ଏ ମୁଇଁ ଧଇନି ମନ୍ଦର, ଏ ମୁଇଁ ଧଇନି ମନ୍ଦର, ଗୋପ କନି ଉଧାର ଗୋ, ମାଇ ଗଲାର ହାର ଗୋ, ମାଇ ରସ। ଯେଉଁ ଗ୍ରନ୍ଥରେ ଅଛି ତାହା କହିଦେବ ବୁଝାଇ। ଏହା ବି କହିଥିଲି। ଆଗୋ ହରିବଂଶ ଗ୍ରନ୍ଥ ଦେଖ 17। ଅଇଠୁ ଗୁରୁ ଯେ କରେ ବିଚାର। ହରିବଂଶ ଗ୍ରନ୍ଥ ଦେଖ 17। ଏଠୁ ଗୁରୁ ଯେ କରେ ବିଚାର ଗୋ। ଏଟା ଯଦି ହେଲା, ମାଇ କବାଟ ଖୁଲ ଗୋ, ମାଇ କବାଟ ଖୁଲ। ଶୁଣ ରାଧା ମାଇ ପ୍ରଶ୍ନ ଉତ୍ତର, ଶୁଣ ରାଧା ମାଇ ପ୍ରଶ୍ନ ଉତ୍ତର ଗୋ। କାଏଁ ଯେ କରୁଛ ପର ଗୋ, କାଏଁ ଯେ କରୁଛ ପର। ହରିବଂଶ ଗ୍ରନ୍ଥରେ ଇ ପଦର ପ୍ରମାଣ ଅଛି। ନାଲୋ ବୋଉ। ଇଟା ହେଲା କାଁ ବୋଲୁଛନ୍? ହେଲା ବୋଲୁଛନ୍? ହଁ। ନନୀ, ଓ। କେତେ ଜାନିଛ ଯେ ପଚର ବୋଲୁଛନ୍? ଯୁଡ଼େ ଥିବା ବୁ ଥକି ଗଲେନ। ହଁ। ନନୀ, ଇଟା ସପ୍ର ଚାହାଲି ନାଇଁ ହେବା। ତୁମର ଭଲିଆ କୃଷ୍ଣ ତ ବହୁତ ଦେଖିଛେଁ ମୁଇଁ। ନନୀ ଲୋ। ହଁ। ହେ ଗିରି ଗୋବର୍ଦ୍ଧନ ବାବତରେ ଫେର ପଚରାମି। ଆଜି ଝାଲ ଦେଇଦେବା। ଯାହା ବିଦ୍ୟା ଜାନିଛ, ଆଜି ଆସୁ ଶଙ୍କର କୃଷ୍ଣ ଠାନକେ। କହ କହ କଳା କାହ୍ନୁ ଗୋପପୁରର କଥା। କହ କହ କଳା କାହ୍ନୁ ଗୋପପୁରର କଥା। ଆର୍ ଯେ କାଳରେ ବଧ କଲା ସେ ଇନ୍ଦ୍ର ଦେବତା। ଚାରି ମେଘ ରହି ଆଜ୍ଞା ଦେଲେ ମଘବାନ। କହ ବାବୁ ଚାରି ମେଘ ବରଷନ ନାମ। ନାଲୋ ନନୀ, ଯେତେବେଲେ ଇନ୍ଦ୍ର ବିବାଦ କରିଥିଲେ, ହଁ। ନନୀ, ଚାରି ମେଘ, ନନୀ ଲୋ, ହଁ। ଚାରି ମେଘର ସୈନ୍ୟ ମାନଙ୍କର ନାଁ କେ କେ ଥିଲେ ଯେ, ସେ ସୈନ୍ୟ ମାନଙ୍କର ନାଁ ବାବୁ କହିଦେବେ। ନନୀ ଲୋ, ହଁ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆର୍ ଚାରି ମେଘକୁ ଗୋ ବାବୁ, କିଏ ସାହା ହେଲା? ଆଚ୍ଛା। ଆର୍ ବୁଝାଇଣ କହିଦେବ ମତେ ଚକାଡୋଳା। ଇଟା କେନ୍ ପୁରାଣ ଥି ଅଛେ? ପଚରେଇ ଆସ ତ, ଶଙ୍କର କୃଷ୍ଣକେ ଝାଲ ଦେଇଦେବା। ନା ଗୋ ବାବୁ। ଓ କନି ଗୋ ମାଉସୀ। କେନ୍ ପୁରାଣ ଥି ବି କହେବ? ହଁ, ହଁ। ଆମର ବୋହୂ ଘରେ ଏନ୍ତା କଥା ପଚରି କହେବ ବେଲେ ତ ଘରକେ ଯିମୁ ବୋଲଛେ। ଗିଲାସେ ପାଏନ୍ ପିଇଲ ନ, ଆର୍ ଗିଲାସେ ପିଇବ। ଗିଲାସେ ପାଏନ୍ ପିଇ ଦେବ ବେଲେ କେନ୍ତା ହେବା? ନା ଗୋ, ଶୋଷ ଲାଗେ, ପାଏନ୍ ନାଇଁ ପିଉଁ କେଁ ଗୋ? ଶୋଷ କଲା ନ କେଁ ବୋଲୁଥିଲି। ଯୁଦ୍ଧକେ ଆଇଥିବୁ ରେ ବିଲା। ଅସ୍ତ୍ର ଲେପି ଗଲା ବୋଲେ ନି ହେଇପାରେ। ଏ ବାବୁ, ଇ ବଇଁଶୀ ନେ ସାତଟା ଫୁଟକା ଅଛେ ବାବୁ। ହେଲେ ବଇଁଶୀ ଶଙ୍କର କୃଷ୍ଣ ନାଇଁ ବଜାଲେ ବି ଶଙ୍ଖନାଦ କରି ପାରସି। ହେନ୍ତା ବାଜୁ ଯିବା। ବାଜୁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ମାଇ, ଇନ୍ଦ୍ର ଆଜ୍ଞା ଦେଲେ ମେଘକୁ ଚାହିଁ ଯେ ଚାରି ମେଘ ତୁମେ ଯିବ। ଆହା କୁଆ ଯେ ପଥର ବରଷା କରିବ, କୁଆ ଯେ ପଥର ହୋ ବରଷା କରିବ। ଗୋପପୁର ଭାଙ୍ଗି ଦେବ ଏକ ଘର ହୋ, ଗୋଟିଏ କାହିଁ ନାଇଁ ଥିବ। ଗୋପପୁର ଭାଙ୍ଗି ଦେବ ଏକ ଘର ହୋ, ଗୋଟିଏ କାହିଁ ନାଇଁ ଥିବ। ସଖା, ଇନ୍ଦ୍ର ରାଜା, ଦେବରାଜ ଇନ୍ଦ୍ର ରାଜା, ସେ କାଣା କରିଥିଲେ ଜାଣିଛ? ମୋ ସହିତ ବିବାଦ କଲେ, ଚାରି ମେଘ ତଥା ଚାରି ମେଘଙ୍କର ସୈନ୍ୟକେ ପଠେଇ ଦେଇଥିଲେ, ଗୋପପୁରକେ ଚୂର୍ଣ୍ଣ ବିଚୂର୍ଣ୍ଣ କରିଦେବ ଯଅ ବୋଲି କରି ଆଦେଶ ଦେଇଥିଲେ। ଆଗୋ ଅଷ୍ଟାଦଶ ସୈନ୍ୟ ଚାରି ମେଘର ବୁଝାଇ କହୁଛି ଗୋ ନାରୀ ବ୍ରଜ ଶୁଣ ମନ କରି ସ୍ଥିର। ସେଇ ଅଷ୍ଟାଦଶ ସୈନ୍ୟ କିଏ କିଏ ଜାଣିଛ? କାଳାନ୍ତ ରତ୍ନାଖ୍ୟ ଘୋର ସ୍ୱରୂପୀ ପ୍ରଚଣ୍ଡ କୁନିଷା ଗୋ ପ୍ରିୟ ସଖୀ ଯେ ବିଶ୍ୱରୂପୀ ମହାରୂପୀ ଲୌହ ଦଣ୍ଡ ଯାନ ଗୋ ନାରୀ ରତନ ବେତାଳ ଭୈରବ ପୁଣ। ଏ ଚାରି ମେଘଙ୍କର ସୈନ୍ୟ ରାଧା ମାଇ ଗୋ ହରିବଂଶରେ ପ୍ରମାଣ। ଏ ଚାରି ମେଘଙ୍କର ସୈନ୍ୟ ରାଧା ମାଇ ଗୋ ଓ ଏଠୁ କରେ ରଚନା। ଏ ଚାରି ମେଘର ସୈନ୍ୟ କିଏ କିଏ? ହେଟା କହିଦେବି ବୋଲିଥିଲି। କାଳାନ୍ତ, ରତ୍ନାଖ୍ୟ, ଘୋର ସ୍ୱରୂପୀ, ପ୍ରଚଣ୍ଡ ନିଶା ଗୋ ପ୍ରିୟ ସଖୀ ଯେ, ବିଶ୍ୱରୂପୀ ମହାରୂପୀ, ଲୌହ ଦଣ୍ଡ ଯାନ ଗୋ ନାରୀ ରତନ, ବେତାଳ ଭୈରବ ବୋଲ। ଏଇଟା ହଉଛି ଚାରି ମେଘଙ୍କର ସୈନ୍ୟ। ହେଲା ବୋଲେ କବାଟ ହେଲା। ଖୋଲିଦେବ ଗୋ ମାଉସୀ କହେବ। ନା ଲୋ ବୋଉ। ୱାଓ। ହେଲା ବେଲେ ତାପରେ କବାଟ ପୁରା ଖୋଲି ଦେ ବାବୁ ଆଇବେ। ହେଲା ବୋଲୁଛନ୍? ହଁ। ହେ ଗିରି ଗୋବର୍ଦ୍ଧନ ବାବତରେ ଫେର ପଚରାମି। କାଣା ହେଲା? କାଣା ହେଲା? ଅଚିନ୍ତା ଛାଡ଼। ନନି ଲୋ। ଆର୍ ତମେ ଗିରିକେ ଧରିଣ ହୋଇଛ ଠିଆ। ହେ କଳା କାନୁ ବାଙ୍କ ଚୁଲିଆ ହୋ, କଳା କାନୁ ବାଙ୍କ ଚୁଲିଆ। କଳା କାନୁ ବାଙ୍କ ଚୁଲିଆ ହୋ, କଳା କାନୁ ବାଙ୍କ ଚୁଲିଆ। ତୁମେ ଗିରିକେ ଧରିଣ ହୋଇଛ ଠିଆ। କଳା କାନୁ ବାଙ୍କ ଚୁଲିଆ ହୋ, କଳା କାନୁ ବାଙ୍କ ଚୁଲିଆ। ସେ ଗିରି ବିସ୍ତାର କହ ଚକ୍ରଧର, କହ ଚକ୍ରଧର, ତୁମେ କହ ଚକ୍ରଧର। ସେ ଗିରି ବିସ୍ତାର କହ ଚକ୍ରଧର, କହ ଚକ୍ରଧର, ତୁମେ କହ ଚକ୍ରଧର। ଆର୍ କେତେ ଓଜନ ଭାବର ଭୁଲିଆ, କାଲି ଆମର ବନମାଲିଆ ହୋ, କାଲି ଆମର ବନମାଲିଆ। ତୁମେ ଗିରିକେ ଧରିଣ ହୋଇଛ ଠିଆ, କାଲି ଆମର ବନମାଲିଆ ହୋ, କାଲି ଆମର ବନମାଲିଆ। ନା ଲୋ ନନୀ, ବାବୁ ଯେନ୍ ଗିରି ଗୋବର୍ଦ୍ଧନକେ ଟେକି କରି ରଖିଥିଲେ, ହଁ। ସେ ଗିରି ଗୋବର୍ଦ୍ଧନର ଚଉଡ଼ା କେତେ ଯେ କହିଦେବେ। ନନୀ, ଆର୍ କେତେ ଓଜନ ଯେ କହିଦେବେ। ନନୀ ଲୋ, ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଶରଣ ତୁମର ପାଦ ଗତେ, ଆର୍ ସଭା ମଧ୍ୟେ କହେବ ମତେ ଗୋ, ସଭା ମଧ୍ୟେ କହେବ ମତେ। ଶରଣ ତୁମର ପାଦ ଗତେ, ସଭା ମଧ୍ୟେ କହେବ ମତେ ଗୋ, ସଭା ମଧ୍ୟେ କହେବ ମତେ। ଆର୍ ଇଟା ଅଏଁଠୁ ବଲୁଛେ ସୁଖେ ମୋର୍ ହିଆ, କାଲିଆ ମୋର୍ ବନମାଲିଆ ହୋ, କାଲିଆ ମୋର୍ ବନମାଲିଆ। ଆର୍ ତମେ ଗିରିକେ ଧରିଣ ହୋଇଛ ଠିଆ, କାଲିଆ ମୋର୍ ବାଙ୍କ ଚୁଲିଆ ହୋ, କାଲିଆ ମୋର୍ ବାଙ୍କ ଚୁଲିଆ। ନା ଲୋ ନନୀ, ଇଟା କେନ୍ ପୁରାଣ ଥି ଅଛେ ଯେ? ହଁ। ଇ ସଭାନୁ ବୁଝେଇକି ଟିକେ କହିଦେବେ, ପଚରି ଆସ ତ। ନା ଗୋ ବାବୁ। ହଁ। ଅଗୋ ପିଲା, ଯେନ୍ଟା କହିଲେ ମୋର୍ ବୋହୁ ଘରେ ସେଟା କହ, ତାପରେ ତୁମ ଫେରେ ଘରକେ ନେବ, ସେ କେନ୍ ପୁରାଣ ଥି ସେଟା ବି କହେବ ଭେ। ଇଟା କହେଲେ ଘରକେ ପସାବେ ବୋଲେ କହ। ହଁ, ପୁରା ନେମୁ। ଆଗ ଉତ୍ତର ଆସୁ ତାଲି ବୋଲ। ଆଗ ଉତ୍ତର ଆଇଲେ କି ନେମୁ ପରେ। ଆର୍ ଇ ଉତ୍ତର ନାଇଁ ଦି ପାରଲେ କାଁ କାଁ ହେବା କେଁ? କାଁ ହେବା ବା, ଯସ୍ ନା ଘରକେ ପଲ। ଘରକେ ଆମେ ଆସିଛୁ। ଭାଲେ ଶାନ୍ତି ଶୃଙ୍ଖଳା ଇନେ ଛିଡ଼ା ହେଇଛୁ। ଜାନିଛ ତ ଉତ୍ତର ଦେ, ନାଇଁ ଜାନି ବୋଲେ ଇନୁ ଯା ବୋଲା। ଏତେ କଥା କହୁଛ କେଁ ଗୋ? ହଁ। ଶୁଣୁଥ। ଶୁଣୁଛୁ। ତମର କାନେ ହେ ରାସ୍ ତେଲ ଟିକେ ଦେବାର ଶୁନବ। ବୁଆ, ସୁରଷୋ ତେଲ ନାଇଁ ନ, ରାସ୍ ତେଲ ଦେମୁ ହେଲେ। ତେଲ କେ ଜଡ଼ା ତେଲ ବି ଦେବ। କେନ୍ତା? ଫେର୍ ଗୁଟେ ନୂଆ ସ୍ୱରରେ ଗାମି ଉତ୍ତର, ଜାଣିଛ କେଁ? ହୋ, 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 ହୋ। ଆରେ କହନ୍ତି ନାରାୟଣ ରାଧା ମାଇ ଗୋ ଶୁଣ, ଇନ୍ଦ୍ର ବିବାଦ କାଳେ ଟେକିଲି ଗିରି ଧନ। କହନ୍ତି ନାରାୟଣ ରାଧା ମାଇ ଗୋ ଶୁଣ, ଇନ୍ଦ୍ର ବିବାଦ କାଳେ ଟେକିଲି ଗିରି ଧନ, ଦ୍ୱାଦଶ ଯୋଜନ ସ୍ଥଳୀ ମୋର ମାଇ ଗୋ। ଶୁଣୁଥାଅ କର୍ଣ୍ଣରେ ମୋର ମାଇ ଗୋ, ମାଇ, କହୁଛି ତୋତେ ମୁଁ ବୁଝାଇ, ମୋର ମାଇ ଗୋ, ମାଇ, ଶୁଣୁଥାଅ କର୍ଣ୍ଣରେ। ସଖା, ଇନ୍ଦ୍ର ଯେତେବେଲେ ବିବାଦ କରିଥିଲା ଜାଣିଛ? ଦ୍ୱାଦଶ ଯୋଜନ ସ୍ଥଳୀ ତାଙ୍କର ଓସାର ସେତିକି ଥିଲା। ହେଲେ କିପରି ଭାବରେ ମୁଁ ଟେକିଥିଲି ଜାଣିଛ? ଏଡ଼େ ବଡ଼ ପର୍ବତକେ ଟେକିଥିଲି, ହେଟା କମ କଥା କେ ବାବୁ? ଏକଦମ ଛିଟିଆ ଭଳିଆ ଲାଗିଥିଲା ମତେ, ଜାଣିଛ? ଇ ବଇଁଶୀ ଓଜନ ଭଳିଆ ଲାଗିଥିଲା। ଆଗୋ ତୀର ପରି ମତେ ସେ ଗିରି ଲାଗଇ, ତୀର ପରି ମତେ ସେ ଗିରି ଲାଗଇ, ତ୍ରିଭଙ୍ଗୀ ରୂପ ଧଇଥିଲି ମୋର ମାଇ। ହେ ସୋର ଭଳିଆ ଲାଗିଥିଲା ମତେ। କେତେ ଉଶାସ କଥାଟେ ପଚରୁଛ ରେ ବିଭୁ। ହେଲେ କାଁ ରୂପ ଧରିଥିଲି ଜାଣିଛ? ପର୍ବତକେ ଯେତେବେଲେ ମୁଇଁ ଟେକିଥିଲି, ତ୍ରିଭଙ୍ଗୀ ରୂପ ଧରିଥିଲି। ଆଗୋ ତୀର ପରି ମତେ ସେ ଗିରି ଲାଗଇ, ତୀର ପରି ମତେ ସେ ଗିରି ଲାଗଇ, ତ୍ରିଭଙ୍ଗୀ ରୂପ ଧଇଥିଲି ମୋର ମାଇ, ଓ ମାଇ। କେନେ ପ୍ରମାଣ ଅଛେ ବହନ୍ତି? ଦେଖ ହରିବଂଶ ମୋର ମାଇ, ଓ ମାଇ, ଓଇ ଲେଖେ ଭାଲେ ଭାଲେ ମୋର ମାଇ, ଓ ମାଇ, ତ୍ରିଭଙ୍ଗୀ ରୂପ ଧଇଥିଲି। ମାଉସୀ ଗୋ! କାଁ ହେଲା ଗୋ? ଯ ତମର ଭାଉଜକେ କହେବ କବାଟ ଖୋଲିବେ ତମର ସିଂହ ଦୁଆର। ହେଲା ବେଲେ ଖୋଲ। ହେନ୍ତା ଆଜ୍ଞା। ନାଲୋ ବୋହୁ। ଓ। ହେଲା ବୋଲେ କବାଟ ଖୁଲ ପରେ। ହେଲା ବୋଲୁଛନ୍। ହଁ। ହେ ଗିରି ଗୋବର୍ଦ୍ଧନ ବାବଦରେ ଫେର ପଚରାମି। ହେନ୍ତା। ହେଲା ବୋଲୁଛନ୍। ନନି, କାହିଁ ସେନ୍ କାଇଥିଲ, ଖାଇ ଆଇଥିଲ କାମଲ? ହଏ, ଖାଇ। ଯାହା ଆସବାର କଥା ଆସୁ। ଆର୍ ଇନ୍ଦ୍ରବାଦ କାଲେ ତୁମେ ଟେକିଥିଲ ଗିରି ବାବୁ। ବନମାଲି ମୋର ସୁନା ବନମାଲି। ଆର୍ ଇନ୍ଦ୍ରବାଦ କାଲେ ତୁମେ ଟେକିଥିଲ ଗିରି ବାବୁ। ବନମାଲି ମୋର ସୁନା ବନମାଲି। ଆର୍ ଗିରି ତଲେ ଥିଲ ରହି, ବାବୁ ଗଜେତେ ଥିଲେ ଗଡୁ ଗାଈ। ଆର୍ ଗିରି ତଲେ ଥିଲ ରହି, ବାବୁ ଗଜେତେ ଥିଲେ ଗଡୁ ଗାଈ। ଆର୍ ଭୁକେ ରହୁଥିଲେ କେଉଁ ପରି ସୁନା, ବନମାଲି ମୋର ସୁନା ବନମାଲି। ନାଲୋ ନନି, ବାବୁ ଯେତେବେଲେ ଗିରି ଗୋବର୍ଦ୍ଧନକେ ଟେକି ଦେଇଥିଲେ, ସେ ଗିରି ଗୋବର୍ଦ୍ଧନର ତଲେ ସବୁ ଗାଈ ଦାମୁର ଥିଲେ। ନନି, ସେ ଗାଈ ଦାମୁର ସେନ କାଣା ଖାଉଥିଲେ ଯେ ବାବୁ କହିଦେବେ, କି ଭୁକେ ରହୁଥିଲେ ଯେ କହିଦେବେ। ଏକଲା ଗାଈ ଦାମୁର ନାଇଁ ଥେଁ, ତାକୁ ସାଙ୍ଗେ କାଣା ଥିଲେ ଜାନିଛ? କାଁ ଥିଲେ? ଆର୍ ଗୋପର ଗୋପାଲ ଯେତେ, ବାବୁ ଗୋପ ଯୁବତୀ ସହିତେ। ଆର୍ ଗୋପର ଗୋପାଲ ଯେତେ, ବାବୁ ଗୋପ ଯୁବତୀ ସହିତେ। ଭୁକେ ରହୁଥିଲେ କେଉଁ ପରି ସୁନା, ବନମାଲି ମୋର ସୁନା ବନମାଲି। ନାଲୋ ନନି, ସେ ଗାଈ ଦାମୁରକର ସାଙ୍ଗେ ସେ ଗୋପୀ ଗୋପାଲ ଭି ସମସ୍ତେ ଥିଲେ। ଗାଈ ଦାମୁର କାଣା ଖାଉଥିଲେ ଯେ କହିଦେବେ, ଆର୍ ସେ ଗୋପୀ ଗୋପାଲ କାଣା ଖାଉଥିଲେ ଯେ କହିଦେବେ। ନନି, ଆର୍ ଅଧମ ଏଠୁ କହି, ହେ ମତେ ପୁରାଣରୁ ଦେବ କହି। ଆର୍ ଅଧମ ଏଠୁ କହି, ଏ ମତେ ପୁରାଣରୁ ଦେବ କହି। ଆର୍ ମତେ କହିଦେବ ସବୁ ଖୁଲା ଖୁଲି ସୁନା, ବନମାଲି ମୋର ସୁନା ବନମାଲି। ନାଲୋ ନନି, ଇଟା କେନ୍ ପୁରାଣ ଥି ଅଛେ? ପତ୍ରେ ଆସ ତ ଗୁଟା ଗୁଟା ଉତ୍ତର ଆସୁଥିବାର କଥା। ନା ଗୋ ବାବୁ। ଇଟା କେନ୍ ପୁରାଣ ଥି ଅଛେ କି ନି? ନନି, ଗୁଟା କହବାର କଥା। କଥା କହଲା ବାଗି ନାଇଁ, ପୁରା ଗୁଟା ଗୁଟା ଆସୁଥିବା ଉତ୍ତର। ଠିକ ଅଛେ। ତାପରେ କି ସାଫ କରମୁ। ଅକ୍ଷର ଗୋଲ ଧାଡ଼ି ଛାଟ କରିଦେମା। ହଁ। ସଖା, ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ମାଇ, ଗୋବର୍ଦ୍ଧନ ପର୍ବତ ଟେକିଲି ମୁଇଁ ଯେ ଶମ୍ଭ ତୁଲ ଥିଲା ଜାଣ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ମାଇ, ଗୋବର୍ଦ୍ଧନ ଗିରି ଟେକିଲି ମୁଇଁ ଯେ ସମତୁଲ ଥିଲା ଜାଣ। ଗୋରୁଙ୍କର ଖାଦ୍ୟ ଗୋ କିଛି ନାହିଁ ତାହେ, ବିଚାରି କଲି ମନର ରାମା ବୋର ଗୋ, ଶୁଣ ମନ କରି ସ୍ଥିର। ବିଚାର କଲି ମନର ରାଧା ମାଇ ଗୋ, ଶୁଣ ମନ କରି ସ୍ଥିର। ମନ୍ଦରକୁ ଟିକେ ମୁଁ ଟେକିଥିଲି, ସେଟା ସତ୍। ହେଲେ ପୁରା ସମତୁଲ ଥିଲା। ଆଚ୍ଛା, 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 ଆଚ୍ଛା। ଗୋରୁ ଗାଈଙ୍କର ଖାଦ୍ୟ ମଧ୍ୟ ନଥାଏ। ହଁ। ମୋର ମାଇ ଘର ଠିକ ପ୍ରଶ୍ନଟେ ପଚାରିଛି। ବେଶ, ବେଶ। ଆଗୋ ମୂର୍ଦ୍ଧ ମାରି ତୃଣ କଲି ରେ ଜାତ, ଅଦ୍ଭୁତ ଘାସ ତହିଁ ହୋଇଲା ଜାତ, ଯେ ଚରିଲେ ଗାଈ ବାଛୁରେ। ଛାଡ଼। ଚରିବା ମାତ୍ରକେ 16 ଅଙ୍ଗୁଳି କୋଣେ, ଆଗୋ ଚରିବା ମାତ୍ରକେ 16 ଅଙ୍ଗୁଳି କୋଣେ। ଶୁଣୁଥାଅ କର୍ଣ୍ଣ ଡେରି ରାଧା ମାଇ ଗୋ, ଶୁଣୁଥାଅ କର୍ଣ୍ଣ ଡେରି। ମୂର୍ଦ୍ଧ ମାରି ତୃଣ କଲି ନିର୍ମାଣ, ଅଦ୍ଭୁତ ଘାସ ତହିଁ ହୋଇଲା ଜନ୍ମ। ମୁଁ କଣ କରିଥିଲି ଜାଣିଛ? ମୂର୍ଦ୍ଧ ମାରି ତୃଣ ମାନେ ଇ ପୋଜିସନରେ ଥିଲି। ଇ ପୋଜିସନକେ ଇ ମାଟିକେ ମୁଇଁ ଝାପସି ଦେଇଥିଲି। ଝାପସି ଦେଲା ମାତ୍ରକେ ଗୋବଲତା ଘାସ ଜନ୍ମ ହେଇଥିଲା ବାବା। ଆଚ୍ଛା, ଆଚ୍ଛା, ଆଚ୍ଛା। ତାପରେ ଆନନ୍ଦରେ ଗାଈ ବାଛୁରୀ ଚରିଥିଲେ। ହେଲେ ଗୋପପୁରର ତ ସମଗ୍ର ନର ନାରୀ ସମସ୍ତେ ଥିଲେ। ହଁ। ସେମାନେ କେନ୍ତା କରି ବଞ୍ଚିକରି ରହୁଥିଲେ? ବେଶ, ବେଶ। ତା ବି କହେବ। କହିଦେମା। ହଁ। ଆଗୋ ଅନ୍ନପୂର୍ଣ୍ଣା ଦେବୀ ଷଡ଼ରସରେ ଅନ୍ନ ବ୍ୟଞ୍ଜନ ଯେ ରନ୍ଧନ କଲେ ଗୋ, ଭୁଞ୍ଜିଲେ ଗୋପୀ ଗୋପାଳ। ଅନ୍ନପୂର୍ଣ୍ଣା ଦେବୀ ଷଡ଼ରସରେ ଅନ୍ନ ପ୍ରସାଦ ନିର୍ମାଣ କରିଥିଲେ। ଖାଇଲେ ବି ନି ସରଲା, ପିଇଲେ ବି ନି ସରଲା, ବୁହିଲେ ବି ନି ସରଲା। କେତେ ଖାଇବୁ ଖା। କେତେ ଖାଇବୁ ଯେ ଖା। ଆଗୋ 7 ଦିନ 7 ରାତି ହୋଇ ବର୍ଷା କଲା। କିଏ ବର୍ଷା କରିଥିଲା? କିଏ? ଇନ୍ଦ୍ର ରାଜା। ଆଚ୍ଛା, ଆଚ୍ଛା। ଆଗୋ 7 ଦିନ 7 ରାତି ଏକ ହୋଇ ବର୍ଷା କଲା। ଦେଖ ହରିବଂଶ ଠାରେ ନାରୀ ବୋରେ ଗୋ, ଓ ଏଠୁ ପଦ ଯୋଡ଼ିଲେ, ଓ ଏଠୁ ପଦ ଯୋଡ଼ିଲେ ରାଧା ମାଇ ଗୋ, ଓ ଏଠୁ ପଦ ଯୋଡ଼ିଲେ। ସଖା, ହରିବଂଶର ପ୍ରମାଣ ଅଛେ। ଆଉ ଇଟା ଯଦି ହେଇଛେ, କେତେ ଗହଲାବେ ଗୋ, ଯିମା ଜଲଦି କରି ଖାଏମା। ନାଇଁ ଲୋ ବୋଉ। ୱା। ହେଲା ବୋଲେ ପରେ ଜଲଦି କୁଲା ପରେ ହେନ୍ତା ବୋଲୁଛନ୍। ହେଲା ବୋଲୁଛନ୍। ହଁ। ହେ ଗିରି ଗୋବର୍ଦ୍ଧନ ବାବଦରେ ଫେର୍ ପଚରାମି। ଗୁଟେ ଗୁଟେ କରି ପଚରାମି। ଏଟା ସମ୍ପ୍ରଦାୟ ଅଲଗା ଲୋକ ନାଇଁ ସେ। ବୁଆ, ତମର ଯାହା ପଚରାବା ସବୁ ସିଢ଼ି ଆକାରେ ପଚରାବା। ତମରଟା ସେମିତି ଡୁରା କାଁ ଲମିଛେ ନ ଯେ। ସଖା। ଓ। ସପୁର କି ସପୁରୀ ବୋ? ସପୁରୀ ନୁହେଁ, ସପୁର। ଯାହା ପଚରାବା ସବୁ ସିଢ଼ି ଆକାରେ, ତେନେ ଏକି ଛଡ଼ାତିଏ। ଆସୁ, ଆସୁ। ନନି, ଶୁଣୁଥ ବଲା। ଶୁଣୁଥ, ଶୁଣୁଥ। ଶୁଣୁଛେ ଗୋ, ମୋର ବାବଲି ଧୁଲି ଦେଇ କରିବେ ଶୁଣୁଛେ। ନନିଲା। ଜୟ ଜୟ ନାରାୟଣ ଶଙ୍ଖ ଚକ୍ରଧର। ଜୟ ଜୟ ନାରାୟଣ ଶଙ୍ଖ ଚକ୍ରଧର। ପ୍ରଶ୍ନ ପଚାରୁଛି ବାବୁ ଗୋ, ଦେବ ତାର ଉତ୍ତର। ଜୟ ଜୟ ନାରାୟଣ ଶଙ୍ଖ ଚକ୍ରଧର। ପ୍ରଶ୍ନ ପଚାରୁଛି ବାବୁ ଗୋ, ଦେବ ତାର ଉତ୍ତର। ଜୟ ଜୟ ନାରାୟଣ ଶଙ୍ଖ ଚକ୍ରଧର। ପ୍ରଶ୍ନ ପଚାରୁଛି ବାବୁ ଗୋ ଦେବତାର ଉତ୍ତର। ଆର୍ ପ୍ରଶ୍ନ ପଚାରୁଛି ବାବୁ ଗୋ ଦେବତାର ଉତ୍ତର। ଆର୍ ଇନ୍ଦ୍ର ବିବାଦ କାଳରେ ଟେକିଥିଲ ଗିରି। ଆର୍ ସେହି କଥା ଗୋଟି ମତେ ଗୋ କହିବ ବିସ୍ତାରି। ନାଲୋ ନାନୀ, ଇନ୍ଦ୍ର ବାବୁ ଯେତେବେଲେ ବିବାଦ କରାକରି ହେଇଥିଲେ, ବାବୁ ସେଥିର୍ କଥା ମତେ ପଚରେଇଛନ୍। ନନୀ, ଆର୍ କୋପ କରି ଇନ୍ଦ୍ର ରାଜା ପେଶେ ବଜ୍ରବାଣ। ଏହେ! ଆର୍ କୋପ କରି ଇନ୍ଦ୍ର ରାଜା ପେଶେ ବଜ୍ରବାଣ। ବଜ୍ର ବାଜି ଗିରିମାନେ ଗୋ ହୋଇଯାନ୍ତି ଚୂନ। ନାଲୋ ନନୀ, ଇନ୍ଦ୍ର ରାଜା କୋପ କରସି। ନନୀ, ଆର୍ ବଜ୍ର ଶର ମାରସି। ହଁ। ଯେ ବଜ୍ର ଶର ବାଜି କରି ଗିରିମାନେ ଚୂର୍ଣ୍ଣ ଚୂର୍ଣ୍ଣ ହେଇଯାଉଥିଲେ। ହଁ। ନନୀ, ସେତ୍କି ବେଲେ କାଣା ହେଇଥିଲା ଜାନିଛ? କାଣା ହେଇଥିଲା? ଆର୍ ସେ କାଳରେ ବାବୁର ହାତେ ଧନୁର୍ବାଣ ନାହିଁ। ଖାଇଲେ। ଆର୍ କିପରି ଗିରିକୁ ରକ୍ଷା କଲ ଯଦୁ ସାଇଁ। ନନୀ ଲୋ, ସେତ୍କି ବେଲେ ବାବୁର ହାତେ ଧନୁ ନେ ଥେଇ। ଯେତେବେଲେ ଶର ବାଜିକରି ଗିରିମାନେ ଚୂର୍ଣ୍ଣ ଚୂର୍ଣ୍ଣ ହେଇଯାଉଥିଲା, ସେତ୍କି ବେଲେ ବାବୁର ହାତେ ତ ଧନୁ ନେ ଥେଇ। କେନ୍ତା କରି ବାବୁ ଗିରିମାନକେ ରକ୍ଷା କରିଥିଲେ? ବୁଝେଇକି ଟିକେ କହିଦେବେ। ଆର୍ କେଉଁ ପୁରାଣରେ ବାପ ଇ କଥା ରହିଛି? ଆଚ୍ଛା ରେ। ଆର୍ ପୁରାଣେ ପ୍ରମାଣ ଦେବ ଆଗୋ ନନ୍ଦ ବସି। ନନୀ, ଇଟା କେନ୍ ପୁରାଣ ଥି ଅଛେ? ପଚରେ ଆସ ତ। ନା ଗୋ ବାବୁ। ହଁ, ହଁ। କେନ୍ ପୁରାଣ ଥି କହେବ? ତାପରେ ଯେନ୍ଟା ମୋର୍ ବୋଉ ଘରେ କହେ, ସେଟା ବି କହେବ। ଫିରାମୁ। ହଁ। ସଖା, ମାଇ ଘରକେ କହବୁ ଯା ଶୁଣୁଥିବେ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଗୋ ନାରୀ ରାଜ, ମତେ ନ ଚିହ୍ନିଲା ପାପିଷ୍ଠ ଇନ୍ଦ୍ର। ଧନରେ ମନେ ତାର କୋପ କଲା, ମାରି ବଜ୍ର ଶର ଆଗୋ ନାରୀବର। ମାରି ବଜ୍ର ଶର ଆଗୋ ନାରୀବର। ମନେ ତାର ଭୟ କଲା ଗୋ ସଜନୀ, ମନେ ତାର ଭୟ କଲା। ରାଜା ବିବାଦ କଲେ, ବଜ୍ରବାଣ ପ୍ରହାର କରିଥିଲେ। ହେଲେ ବଜ୍ରବାଣ ପ୍ରହାର କରି କରି ଭୟଙ୍କର ହେଇଗଲେ। ମାନେ ଭୟଭୀତ ହେଇଗଲେ। ହଁ। କୃଷ୍ଣ ଭଗବାନକେ ମୁଇଁ ଏପରି କଷ୍ଟ ଦଉଛେଁ। ହଁ। ଇ କଷ୍ଟର ଫଲ ମୁଇଁ ନିହାତି ଭୋଗମି ବଏଲେ। ଆର୍ ଭୟଭୀତ ହେଇଯାଇଥିଲେ ସଖା। ହଁ। ବଜ୍ରବାଣ ଯହୁଁ ନୟନେ ଦେଖିଲେ, ସ୍ତମ୍ଭନ ମନ୍ତ୍ରକୁ ବେଗେ ଉଚ୍ଚାରଣ କଲି ଯେ, ବଜ୍ର ନୋହିଲା ଆମ୍ଭ ପାଶ। ସେହି ସମୟରେ ତ କିଛି ଧନୁଶର ନାଇଁ ଥାଏ କି କୌଣସି ଜିନିଷ ନାଇଁ ଥାଏ। ବାବୁର ହାତେ ସେ ଟାଇମକେ ସୁଦର୍ଶନ ଚକ୍ର ବି ନାଇଁ ଥାଏ। ବଜ୍ରବାଣ ଯେତେବେଲେ ପ୍ରହାର କଲା, କେନ୍ତା କରି ଛେକଲେ, ଆର୍ ଗୋପପୁରକେ ବଚେଇକି ରଖିଥିଲେ। ବଜ୍ରବାଣ ଯହୁଁ ନେତ୍ରେ ଦେଖିଲେ, ସ୍ତମ୍ଭନ ମନ୍ତ୍ରକୁ ବେଗ ପ୍ରୟୋଗ କଲି ଯେ, ବାଣ ନୋହିଲା ଆମ୍ଭ ପାଶ। ଆଗୋ ପାଷାଣର ପରିଘ ଦୂରରେ ରହିଲା, ପାଷାଣର ପରିଘ ଦୂରରେ ରହିଲା। ଦେଖ ବ୍ରହ୍ମ ବୈବର୍ତ୍ତ ଗୋ ସଜନୀ, ଓ ଏଠୁ ଲେଖଇ ଗୀତେ। ଦେଖ ବ୍ରହ୍ମ ବୈବର୍ତ୍ତ ଗୋ ସଜନୀ, ଓ ଏଠୁ ଲେଖଇ ଗୀତେ ଗୋ। ସଖା, ସ୍ତମ୍ଭନ ମନ୍ତ୍ରକୁ ମୁଁ ପ୍ରୟୋଗ କରି କରି ଇନ୍ଦ୍ର ରାଜାର ବଜ୍ରବାଣକୁ ମୁଁ ନିପାତ କରି କରି ଗୋପପୁରକୁ ଉଦ୍ଧାର କରିଥିଲି। ଆଚ୍ଛା। ବ୍ରହ୍ମ ବୈବର୍ତ୍ତରେ ଏଇଟା ପ୍ରମାଣ ଅଛି। ହେଲା କେଁ ଗୋ ମାଇ? ନା ଲୋ ବୋଉ। ୱା। ଇଟା ହେଲା କାଁ ବୋଲୁଛ? ହେଲା ବୋଲୁଛନ୍? ହଁ। ହେ ଗିରି ଗୋବର୍ଦ୍ଧନ ବାବତ୍ରେ ଫେର୍ ପଚରାମି। ହେଲା ବୋଲୁଛନ୍? ହଁ। ଚାରି ମେଘ ଇନ୍ଦ୍ର ଗଲେ ତ ହାରି। ଆର ଚାରି ମେଘ ଇନ୍ଦ୍ର ଗଲେ ତ ହାରି ଗୋ, ଗୋପର ବଇଁଶୀ ଧାରି। ଚାରି ମେଘ ଇନ୍ଦ୍ର ଗଲେ ତ ହାରି। ଚାରି ମେଘ ଇନ୍ଦ୍ର ଗଲେ ତ ହାରି ଗୋ, ଗୋପର ବଇଁଶୀ ଧାରି। ଟେକିଥିଲ ଗିରି ହେ ଦେବ ମୁରାରୀ, ହେ ଦେବ ମୁରାରୀ। ଟେକିଥିଲ ଗିରି ହେ ଦେବ ମୁରାରୀ, ହେ ଦେବ ମୁରାରୀ। ଆର୍ ସେ ଶରଣ ପଶିଲା କାକୁ ଧରି ଗୋ, ଗୋପର ବଇଁଶୀ ଧାରି। ଆର୍ ସେ ଶରଣ ପଶିଲା କାକୁ ଧରି ଗୋ, ଗୋପର ବଇଁଶୀ ଧାରି। ନାଲୋ ନନୀ, ଯେତେବେଲେ ବାବୁ ଗିରିକେ ଟେକିକେ ରଖିଥିଲେ, ନନୀ, ମା ସେ ଶରଣ ପଶି ଆସିଥିଲା ବାବୁ ଠାନକେ, କାହାକେ ଧରିକରି ଆସିଥିଲା? ସେ ତାର୍ ନାଁ ଟିକେ କହିଦେବେ। ହେ ଗିରି ଟେକା ବେଲେ ଅଭିଷେକ କଲେ ବା, ଅଭିଷେକ କଲେ। ଗିରି ଟେକା ବେଲେ ଅଭିଷେକ କଲେ ଗୋ, ଅଭିଷେକ କଲେ। ଆର୍ କେଉଁ କେଉଁ ତୀର୍ଥ ଜଳକୁ ଧରି ଗୋ, ଗୋପର ବଇଁଶୀ ଧାରି। ଆର୍ ତୁମେ ଇନ୍ଦ୍ରବାଦ କାଲେ ଟେକିଲ ଗିରି। ଆର୍ ତୁମେ ଇନ୍ଦ୍ରବାଦ କାଲେ ଟେକିଲ ଗିରି ଗୋ, ଗୋପର ବଇଁଶୀ ଧାରି। ନାଲୋ ନନୀ, ଯେତେବେଲେ ଗିରି ଟେକା ବେଲେ ବାବୁ ଅଭିଷେକ କରିଥିଲେ, ନନୀ, ଯେ କେନ୍ କେନ୍ ତୀର୍ଥର ଜଲ ଆନିଥିଲେ, ଯେ ସେ ତୀର୍ଥ ମାନଙ୍କର ନାଁ ଟିକେ କହିଦେବେ। ଆର୍ କେଉଁ କୁମ୍ଭେ ଜଲ ଭରି ଚକ୍ରଧର ଗୋ, ଭରି ଚକ୍ରଧର। କେଉଁ କୁମ୍ଭେ ଜଲ ଭରି ଚକ୍ରଧର ଗୋ, ଭରି ଚକ୍ରଧର। ଆର୍ ତୁମର ପୟର ଧୋଇଲେ କହ ବିସ୍ତାରି ଗୋ, ଗୋପର ବଇଁଶୀ ଧାରି। ଆର୍ ଇନ୍ଦ୍ରବାଦ କାଲେ ଟେକିଲ ଗିରି। ଆର୍ ତୁମେ ଇନ୍ଦ୍ରବାଦ କାଲେ ଟେକିଲ ଗିରି ଗୋ, ଗୋପର ବଇଁଶୀ ଧାରି। ସେ ଜଲ ଯେନ୍ ଆନିଥିଲେ, କେନ୍ କୁମ୍ଭେ ଭରି କରି ସେ ଜଲକେ ଆନିଥିଲେ, ଆର୍ ବାବୁର ପାହା ଧୁଇଥିଲେ ଯେ, ସେ କୁମ୍ଭର ନାଁ କହିଦେବେ। ନନୀ, ଅଏଁଠୁ ରଚନ କହିବ ମୋହନ ଗୋ, କହିବ ମୋହନ। ଅଏଁଠୁ ରଚନ କହିବ ମୋହନ ଗୋ, କହିବ ମୋହନ। ହେ ମତେ ପୁରାଣର ନାମ କହେ ବକୁଲି ଗୋ, ଉତ୍ତର ବୟସୀ ଧାରୀ। ଆ ତୁମେ ଇନ୍ଦ୍ରବାଦ କାଲେ ଟେକିଲ ଗିରି, ଆ ତୁମେ ଇନ୍ଦ୍ରବାଦ କାଲେ ଟେକିଲ ଗିରି ଗୋ, ଉପର ବୟସୀ ଧାରୀ। ନା ଲୋ ନନୀ, ଇଟା କେନ୍ ପୁରାଣ ଥି ଅଛେ? ପଚରି ଆସ ତ। ନା ଗୋ ବାବୁ। ଓ ଖୁଡ଼ି ଗୋ ମାଉସୀ। ଇଟା କେନ୍ ପୁରାଣ ଥି କହିଦେବ, ଇଟା ମୋର୍ ବୋହୁ ଘରେ କହୁଛନ୍। କହୁଛନ୍? ହଁ। ତମର ବୋହୁ ଘର ଉତ୍ତର ବି ଫିରେଇ ଦେମୁ, ଆମେ ରେଡି ହେଇଛୁ। ହେଇଛ? ହଁ, ହଁ। ତାହେଲେ କହିଦିଅ। ସଖା, ଉତ୍ତର ଦେଇଦେମା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ନାରୀ ରତନ, ଇନ୍ଦ୍ର ଯେ କାଲେ ପଶେ ଶରଣ ଗୋ, ବ୍ରହ୍ମା ଇନ୍ଦ୍ର ଦୁଇ ଜଣ। ଆଗୋ 33 କୋଟି ଯେ ଦେବତାଙ୍କୁ ନେଇ, ଆହା 33 କୋଟି ଯେ ଦେବତାଙ୍କୁ ନେଇ, ମୋର ପାଦେ ପଶେ ଶରଣ ରାଧା ମାଇ ଗୋ, ସଙ୍ଗରେ ଚତୁରାନନ। ମୋର ପାଦେ ପଶେ ଶରଣ ଚାନ୍ଦ ମୁହିଁ ଗୋ, ସଙ୍ଗରେ ଚତୁରାନନ। ସଖା, ଇନ୍ଦ୍ର ରାଜା ଯେତେବେଲେ ଭୁଲ କରିଦେଲେ, କୃଷ୍ଣଙ୍କ ପାଦ ତଲେ ପଡ଼ିବାକେ କାହାକେ ନେତା ରଖିଥିଲେ ଜାଣିଛ? ବ୍ରହ୍ମା, ବେଦର ବ୍ରହ୍ମା। ଆଚ୍ଛା, ଆଚ୍ଛା, ଆଚ୍ଛା। ତାଙ୍କର ସହିତ 33 କୋଟି ଦେବତାଙ୍କୁ ମଧ୍ୟ ନେଇଥିଲେ। ଆଉ ଆର୍ ବି କିଏ ଯାଇଥିଲେ ଜାଣିଛ? ଚତୁରାନନ ଯାଇଥିଲେ। ଆଗୋ ସର୍ବଦେବ ଅଭିଷେକ ହୋଇଣ, ଅଭିଷେକ କଲେ ବ୍ରହ୍ମା ଯେ ଜାଣ, ସଖୀରେ ଡାହାଣ ଶଙ୍ଖରେ ପାଣି। ସଜନୀ ଗୋ, ତୁମେ ଶୁଣ ତୀର୍ଥର କାହାଣୀ। ଆଗୋ ଜାହ୍ନବୀ ଯେ ଗୋଦାବରୀ ତ୍ରିନଦୀ, ଜାହ୍ନବୀ ଯେ ଗୋଦାବରୀ ତ୍ରିନଦୀ, ସରସ୍ୱତୀ ଭାନୁମତୀ ମିଥୁନ ଯେ ପାଞ୍ଚ ତୀର୍ଥ ହେଲା ଜାଣ। ରାଧା ମାଇ, ମୁଇଁ ଆବର କହୁଛି ଶୁଣା। ଆଗୋ ଗୋଦାବରୀ କୃଷ୍ଣା ବେଣୀ, ଆଗୋ ଗୋଦାବରୀ କୃଷ୍ଣା ବେଣୀ, ଆଗୋ ହରିବଂଶର ଏଟା ଅଟେ କାହାଣୀ, ମୂର୍ଖ ଏଠୁ କରିଛେ ଭାଲେଣି। ଆଗୋ ଶୁଣ ଶୁଣ ଗୋ ରାଧା ମାଏ, ତୋତେ ବୁଝାଇ କହିନି ଗୋ, ଶୁଣ ଶୁଣ ଗୋ ରାଧା ମାଏ। ଶୁଣ ଶୁଣ ଗୋ ରାଧା ମାଏ, ତୋତେ ବୁଝାଇ କହିନି ଗୋ, ଶୁଣ ଶୁଣ ଗୋ ରାଧା ମାଏ। ସଖା, ଇନ୍ଦ୍ର ଯେତେବେଲେ ଶରଣ ପଶିଥିଲା, ଡାହାଣ ଶଙ୍ଖରେ ପାଣି ଢଳା ହେଇଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଶଙ୍ଖ ପାଣି ଢଳା ହେଇଥିଲା। ହଁ। ତ ଜାହ୍ନବୀ, ଗୋଦାବରୀ, ହଁ। ତ୍ରିନଦୀ, ସରସ୍ୱତୀ, ଭାନୁମତୀ, କୃଷ୍ଣା, ବେଣୀ, କାବେରୀ, ସମସ୍ତ ନଦୀମାନେ ଆବିର୍ଭାବ ହେଇକରି କୃଷ୍ଣ ଭଗବାନକେ 56 କୋଟି ଜୀବ, 33 କୋଟି ଦେବ, ସମସ୍ତେ ମିଶିକରି ଶରଣାଗତ ପଶିଥିଲେ। ଏଟା ହରିବଂଶରେ ପ୍ରମାଣ ଅଛି। ହେଲା। ନା ଲୋ ବୋହୁ। ଏଟା ହେଲା କେଁ ବୋଇଲେ? ହେଲା ବୋଲିଛ। ହଁ। ହେ ଗିରି ଗୋବର୍ଦ୍ଧନ ବାବଦରେ ଫେର ପଚରାମି, କାଣା ଭାବିଦେଲ ହେଲା ହେଲା ଖାଲି ବୋଲିଛ। ନନୀ, ହେଲା ବୋଲିଛନ୍। ଭୋକ କଲାନ। ହେ ରାଧିକା ବୋଲନ୍ତି କୁଞ୍ଜ ବିହାରୀ, ଆର୍ ମୋର ମର୍ତ୍ତରେ ଥିଲେ ଅନେକ ଗିରି ଯେ, ଆର୍ କାହାକୁ ଧରିଲ ନାହିଁ। ହେ ରାଧିକା ବୋଲନ୍ତି କୁଞ୍ଜ ବିହାରୀ, ଆର୍ ମର୍ତ୍ତରେ ଥିଲେ ଅନେକ ଗିରି ଯେ, ଆର୍ କାହାକୁ ଧରିଲ ନାହିଁ। ମନ୍ଦର ଗିରି ଯେ କେଉଁ ପୁଣ୍ୟ କଲା, ଆଗୋ ମନ୍ଦର ଗିରି ଯେ କେଉଁ ପୁଣ୍ୟ କଲା, ହସ୍ତରେ ଧରିଲ ତୁମେ ଭାବଗ୍ରାହୀ, ସଭାରେ କହ ବୁଝାଇ। ସଭାରେ କହ ବୁଝାଇ ଭାବଗ୍ରାହୀ, ସଭାରେ କହ ବୁଝାଇ। ନାଲୋ ନନି, ଇ ମର୍ତ୍ତରେ ତ ଅନେକ ଗିରି ଥିଲେ। ବାବୁ, କାଁ ହେଲା ଯେ ତାହାକୁ ହାତେ ନାଇଁ ଧଇଲେ? ଆର୍ ସେ ମନ୍ଦର ଗିରି କେ ପୁଣ୍ୟ କରିଥିଲା ଯେ ବାବୁ ତାହାକୁ ହାତେ ଧରିଥିଲେ? ଆଉ ଇଟା କେନ୍ ପୁରାଣ ଥି ଅଛେ? ପଚରି ଆସ ତ। ନା ଗୋ ବାବୁ। ହଁ, ହଁ। କହ ହେଟା, କେନ୍ ପୁରାଣ ଥି ଅଛେ ଯେ ମୋର୍ ବୋହୁରେ ପଚରାମି। କହିଦେମା। ବହୁତ ଆନନ୍ଦ ମନରେ ମାଇ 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 ଘରେ ପ୍ରଶ୍ନ ପଚରେଇଛନ୍। ଆମେ ମଧ୍ୟ ବହୁତ ଉତ୍କୃଷ୍ଟ ସନ୍ତୁଷ୍ଟ ମନରେ ପ୍ରଶ୍ନର ଉତ୍ତର ଦେମା। ଶୁନି ଯାଗୋ ମୋର୍ ସୁନା ଗୁରି, ମୋର୍ ସୁନା ଗୁରି, ମୋର୍ ସୁନା ଗୁରି। ତୁଇ ତ ସେତୁ ବନ୍ଧର କଥା ଦେଲୁ ପାସୋରି। ଶୁନି ଯା ରେ ମୋର୍ ସୁନା ଗୁରି, ମୋର୍ ସୁନା ଗୁରି ଗୋ, ମୋର୍ ସୁନା ଗୁରି। ସଖା, ଆଗରୁ କପି ମେଲା ସେ ହୋଇ, ପର୍ବତ ଯେ ଆଣିଲେ ବହି ଗୋ, ପର୍ବତ ଯେ ଆଣିଲେ ବହି। ନଲକରେ ଛୁଇଁ ରାମ ନାମ ଲେଖି, ନଲକରେ ଛୁଇଁ ରାମ ନାମ ଲେଖି। ଧନ ଭସାନ୍ତେ ପର୍ବତ ଯାଏ ଉପୁଡ଼ି। ଶୁନି ଯାଗୋ ମୋର୍ ସୁନା ଗୁରି, ମୋର୍ ସୁନା ଗୁରି ଗୋ, ମୋର୍ ସୁନା ଗୁରି। ତାରପରେ କାଣା ହେଇଛେ ସଖା? ଆଗୋ ନୀଳଗିରି ମନ୍ଦର ଗିରି, ହନୁମନ୍ତ ଆଣେ ଉଫାଡ଼ି ଗୋ, ହନୁମନ୍ତ ଆଣେ ଉଫାଡ଼ି। ସେହି ସମୟର କଥା କାଣା ହେଇଛେ? ସେତୁବନ୍ଧ ବନ୍ଧା ସରିଗଲା। ହେଲେ ହନୁମନ୍ତ ନୀଳଗିରି ପାହାଡ଼ ଆଉ ମନ୍ଦରଗିରି ପାହାଡ଼କେ ଆନିଥିଲେ ସଖା। ଆଚ୍ଛା, ଆଚ୍ଛା। ଆଗୋ ନୀଳଗିରି ମନ୍ଦର ଗିରି, ହନୁମନ୍ତ ଆଣେ ଉଫାଡ଼ି ଗୋ, ହନୁମନ୍ତ ଆଣେ ଉଫାଡ଼ି। ସେହି ସମୟରେ ବନ୍ଧା ଶେଷ ହେଲା, ସେହି ସମୟରେ ବନ୍ଧା ଶେଷ ହେଲା। ଆଗୋ ହନୁମନ୍ତ ତଲେ ଥୋଇଲେ ଗିରି। ଶୁନି ଯା ରେ ମୋର୍ ସୁନା ଗୁରି, ମୋର୍ ସୁନା ଗୁରି ଗୋ, ମୋର୍ ଧନ ମାଲି। ସଖା, ହନୁମନ୍ତ ଯେତେବେଲେ ଗିରିକେ ଟେକି କରି ଆନିଛନ୍, ସେହି ସମୟରେ ଦୁର୍ଭାଗ୍ୟ ଘଟି ଯାଉଛେ ଯେ ତାଙ୍କର ତ ସେଠାନେ ଲାଗବାର ନାଇଁ ନ ବାବୁ। ସେଥିର୍ ଲାଗି ବନ୍ଧା ଶେଷ ହେଇଯାଇଥିଲା, ଦୁଇ ଜଣ ବାକି ରହିଗଲେ। ଆଚ୍ଛା, ଆଚ୍ଛା। ସେ ଦୁଇ ଜଣ କାଁ କରୁଛନ୍? ନୀଳଗିରି ମନ୍ଦର ଗିରି, ରାମ ପାଦେ କଲେ ଗୁହାରି ଗୋ, ରାମ ପାଦେ କଲେ ଗୁହାରି। କି ଦୋଷ କରିନୁ ଅପରାଧ ହେନୁ, କି ଦୋଷ କରିନୁ ଅପରାଧ ହେନୁ। ଏ ତୁମେ ଦୟା କର ବାରେ କୋଦଣ୍ଡ ଧାରୀ, ଶୁନି ଯାଗୋ ମୋର୍ ସୁନା ଗୁରି, ମୋର୍ ସୁନା ଗୁରି ଗୋ, ମୋର୍ ସୁନା ଗୁରି। ସେହି ସମୟରେ ରାମଚନ୍ଦ୍ର ଉଦ୍ବୋଧନ ଦଉଛନ୍, ଜଣେକେ ତ ଶାନ୍ତି ହେବାକେ ପ୍ରଭୁ ସାନ୍ତ୍ୱନା ଦେବେ ରେ ବା। ବେଶ, ବେଶ। ଆଗୋ ଶ୍ରୀରାମ କହନ୍ତି, ହେ ଗିରି ଶୁଣୁ, ତୋର ଗର୍ଭେ ମୁଇଁ ହେବି ଜନମ। ଶ୍ରୀରାମ କହନ୍ତି, ହେ ଗିରି ଶୁଣୁ, ତୋର ଗର୍ଭେ ମୁଇଁ ହେବି ଜନମ। ଦାରୁ ବ୍ରହ୍ମ ରୂପେ ପୂଜା ପାଉଥିବେ, ଦାରୁ ବ୍ରହ୍ମ ରୂପେ ପୂଜା ପାଉଥିବେ। ଆଗୋ ସେଠାନେ ମା ତୁଇ ହେବୁ ମୋହରି, ଶୁଣି ଯାରେ ମୋର୍ ସୁନା ଗୋରେ ଗୋ, ମୋର୍ ସୁନା ଗୋରେ। ଇଟା ନୀଳଗିରି ଗୁହାରକେ କହିଲେ, ବାବୁ, ମୁଁ ଦାରୁ ବ୍ରହ୍ମ ରୂପରେ ଆଚ୍ଛା, ଆଚ୍ଛା। ତୋର ଗର୍ଭରେ ମୁଁ ସ୍ଥାନ ପାଇବି, ଆର୍ ତୁଇ ମୋର୍ ମା ହେବୁ ବୋଲିଥିଲେ। ବେଶ, ବେଶ। ହେଲେ ମନ୍ଦରଗିରିକେ କାଁ ବୋଲିକରି କହିଲେ? କାଁ ବୋଲେ? ମନ୍ଦର ପର୍ବତ ତୁଇ ଯିବୁ, ଗୁପତରେ ଗୋପେ ବଢ଼ିବୁ, ଗୁପତରେ ଗୋପେ ବଢ଼ିବୁ। ମନ୍ଦର ପର୍ବତ ତୁଇ ଯିବୁ, ଗୁପତରେ ଗୋପେ ବଢ଼ିବୁ, ଗୁପତରେ ଗୋପେ ବଢ଼ିବୁ। ଇନ୍ଦ୍ରବାଦ କାଲେ ଶ୍ରୀକରେ ଧରିବେ, ଇନ୍ଦ୍ରବାଦ କାଲେ ଶ୍ରୀକରେ ଧରିବି। ଇଟା ଲେଖିଛେ ଅଇଁଠୁରେ ମନ ବିଚାରି, ଶୁନି ଯାଗୋ ମୋର୍ ସୁନା ଗୁରି, ମୋର୍ ସୁନା ଗୁରି ଗୋ ମଖନ ମାଲି। ତୁ ତୋର ସେତୁ ବନ୍ଧ କଥା ଦେଲୁ ପାଶୋରି, ଶୁନି ଯାରେ ମୋର୍ ସୁନା ଗୋରେ, ମୋର୍ ସୁନା ଗୁରି ଗୋ ମୋର୍ ଧନ ମାଲି। ସଖା, ମାଇ ଘରେ କାଣା ଭାବିଦେଲେ ଆମକେ ହୋ? ହଁ ହେ। ହେଁ? ହେଲେ ଗୁଟେ ହାତେ ନାଇଁ ବାଜେ ତାଲିରେ ସରମଲି, ତେତେଲି ପତରେ କେନେ ହେଇଛେ ଫଲି। ହଁ ହେ। ରେଙ୍ଗାଲ ପତରେ ହେବା ନା ବୋ। ନାଲୋ। ମୁଇଁ କଥା ଗୁଟେ ପଚାରୁଛେ, କହେବ ଗୁପର ଗୁମାନି। ଆଚ୍ଛା, ଆଚ୍ଛା। ହେଟା ହେନ୍ତା ହେବା ନ। ଓଏ, ଛାଡ଼ ନ। ସପ୍ର ନା। ମହୁଲ ଝାରେ ଗୋ ରାନୀ ବରସି ଦେଲା ପାନି। ମହୁଲ ଝାରେ ଗୋ ରାନୀ ବରସି ଦେଲା ପାନି।